Silver coated full tissue. Silver coated? Silver coated. First time ଆଜି ଦେଖଲା ଆମର ଭିଡିଓ, ଆମର ଚ୍ୟାନେଲ ଦେଖୁନ୍, ଫାର୍ଷ୍ଟ ଟାଇମ୍ ଆଜିକା ଦେଖଲା। ସିଲଭର କୋଟେଡ୍, ଇଟା ମହୁଲ ବେଟା ଡିଜାଇନ ରେ ଅଛେ। ଦେଖୁନ୍, ସିଲଭର କୋଟେଡ୍, ଅରିଜିନାଲ ସିଲଭର ଦିଏ କୋଟେଡ୍ କରା ହେଇଛେ। ଆର ସିଲଭର କୋଟେଡ୍ ଯେନ୍ଟା ତାର ମାନେ ଲକ୍ଜୁରିୟସ୍ ପ୍ରିମିୟମ କଲେକ୍ସନ ଇଟା ଦେଖୁନ୍। ଇଟାର ଦାମ ହଉଛେ 27,000। 27,000 ଟଙ୍କା ଦେଖୁନ୍। ଇଟା ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଆସବା। ଆଉ ଇଟାର ଆଞ୍ଚଲଟା ଦେଖମା। ଆଞ୍ଚଲ ବି ସିଲଭର କୋଟେଡ୍ ଅଛେ। ସବୁ ସିଲଭର କୋଟେଡ୍ ଇଟା। ଇଟା ଆଞ୍ଚଲ ଦେଖୁନ୍, ବୋଇତ ଡିଜାଇନ ଅଛେ। ବୋଇତ ଡିଜାଇନ ଅଛେ। ଇଟା ଅରିଜିନାଲ ସିଲଭର ରେ କୋଟିଂ କରା ହେଇଛେ। ଆପଣ ମହୁଲ ବେଟା ଫୁଲ୍ ଟିସୁରେ ପାଇ ଯାଉଛନ୍ ସିଲଭର କୋଟ। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ କା ପହଞ୍ଚି ଗଲି ନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆଉ ଆଜିକା ପ୍ରପର ତାଙ୍କନୁ ପାଟ ଶାଢ଼ୀର ସ୍ପେଶାଲିଷ୍ଟ ଯେନ୍ କୁହା ହଉଛେ, ଆମେ ଦୁଇ ତିନିଟା ଭିଡିଓ ହେଲାନ ଭଲସେ ଦେଖି ନା ପାରବା, ଆଜିକା ପୁରା ଭଲସେ ଦେଖମା। ଆଉ ଆପଣମାନେ ଯେନ୍ଟା ଡିମାଣ୍ଡ କରସନ୍, ଯେନ୍ଟା କମେଣ୍ଟରେ କହିଲେ, ସବୁ ହେନ୍ତା ହିସାବର କଲେକ୍ସନ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ, ତାର ସାଙ୍ଗେ ସାଙ୍ଗେ ପାଟ ଶାଢ଼ୀ ମାନେ ଆସି ଯାଇଛେ, ଖାସ୍ ନୂଆ ବରଷ ସ୍ପେଶାଲ ଆଉ ବିହାଘରିଆ ସ୍ପେଶାଲ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କାଁ କରି ତାଙ୍କୁ କୁହାଯାଏସି ବେଲେ, ଦେଖୁନ୍ ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍ ତାଙ୍କର୍ କେନ୍ତା ଆଭେଲେବଲ୍ ରହୁଛେ। ଏଇଟା ଦେଖୁନ୍ କେତେଟା ଲକର, ଏଇଟା ଯେତ୍କି ତାମାନେ ଧରିଛେ ସେତ୍କିଟା ସବୁ ଶୋ କରାହେଇଛେ। ତାର ସାଙ୍ଗେ ସାଙ୍ଗେ ଷ୍ଟକ୍ ବହୁତ ଅଛେ। ଏଇଟା ତ ପାଟ ଶାଢ଼ୀର ସେକ୍ସନ। ଆଉ ଗଲା ଭିଡିଓରେ ଦେଖିଥିବେ ସେଟା କଟନ ଶାଢ଼ୀ, ସେ ଯେନ୍ ଆରେ କ୍ୱାର୍ଟର ଅଛେ ଆରେ, ସେ ଜାଗାନୁ ଆମେ କଟନ ଶାଢ଼ୀ ତାଙ୍କର ରହେସି। ହେଲେ ଆଜିକା ଦେଖମା ପାଟ ଶାଢ଼ୀ, ତାର ସାଙ୍ଗେ ସାଙ୍ଗେ କଟନ ଶାଢ଼ୀ। ତ ଯାଉଁ ଡାଇରେକ୍ଟ ଦାଦାନୁ ପାଇବା। ତ ଦାଦା, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ସମସ୍ତଙ୍କୁ ବହୁତ ବହୁତ ଜୁହାର। ରେମୁଣ୍ଡା ଭିଲେଜର ସବୁ ଦର୍ଶକମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ। ଆଉ ଆଜିକା ଦାଦା କାଣା କାଣା ଦେଖମା? ଆଜି ତ ଦେଖମା, ବିହାଘରିଆ ସିଜନ ଯେହେତୁ ଆସିଗଲାନ, ସବକର ଡିମାଣ୍ଡିଂ। ତଡ଼କ ଭଡ଼କ ବାଲା ପୁରା ପାଟ ଶାଢ଼ୀ ଦେଖମା। ହଁ। ଟିସୁ ଦେଖମା, ହାଫ ଟିସୁ ଦେଖମା, ସବୁ ଭେରାଇଟି ଦେଖମା। ସବୁ ଭେରାଇଟି। ଆମର ଦୁକାନେ କାଣା କାଣା ମିଲସି, ସବୁ ଜିନିଷ ଆମେ ଟିକେ ଟିକେ ଦେଖିବା। ଟିକେ ଟିକେ ଦେଖମା। ଆଉ ଆଜିକା ଯେନ୍ଟା ଦେଖମା, ପୁରା ଦେଖୁନ୍ ସାର୍, ପସନ୍ଦ ଲାଗବା କି ନାଇଁ? ଏକ୍ସକ୍ଲୁସିଭ ଦେଖମା। ଏକ୍ସକ୍ଲୁସିଭ। ଆଉ ଆଡ୍ରେସଟା କେନ୍ ଜାଗାରେ ଅଛେ, ଫେର୍ କହିଦଉନ୍। ଆମର ଦୁକାନଟା ହଉଛେ ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲ ଅଛେ, ସ୍କୁଲର ଠିକ୍ ଗେଟ୍ ସାମ୍ନା ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ। ଆଉ ସେଇ କଲୋନୀ ଭିତରେ ହିଁ ଆମର ଘର ଅଛେ। ଘରଟା। ଆଉ ଆମେ ଘରେ ହିଁ ଦୁକାନଟା ଅଛେ। ଅଛେ। ଆଉ ଆପଣମାନେ ଫିର୍ ବି ଯଦି ରାସ୍ତାଘାଟ ଜାନି ନା ପାରବେ, ତାଙ୍କର ଦାଦାର ନମ୍ବର ଯେନ୍ ଦିଆ ହେଇଛେ, ତାଙ୍କର ଦୁକାନର ନମ୍ବର, ସେ ନମ୍ବରରେ ଆପଣ ହ୍ୱାଟ୍ସଆପରେ ଖାଲି ହାଇ କରିଦେବେ, ଅଟୋ ଲୋକେସନ ପହଞ୍ଚିଯିବା। ଆଉ ଆପଣ ଫିର୍ ବି ଯଦି ଜାନି ନା ପାରଲେ କଲ୍ କରିକି ରାସ୍ତାଘାଟ ଆମେ ଲାଇନ୍ ଅପ୍ କରିଦେମା। ଆଉ ଏଇଟା ତ ହେଲା, ଏଇଟା ଯେନ୍ ଅନଲାଇନ ବି ମଗାବେ, ଅନଲାଇନ ବି ପଠାସନ୍ ନାଇଁ? ଅନଲାଇନ ବି ପଠା ଆସି। ଅଲ୍ ଇଣ୍ଡିଆ ଡେଲିଭରି କରସନ୍। ଦେଖୁନ୍, ଆପଣ ଇହାନି ଯଦି ଆପଣ ଆସି ନା ପାରନ୍, ଯେନ୍ ଶାଢ଼ୀ ଦେଖାବା ପସନ୍ଦ କରବେ, ସ୍କ୍ରିନଶଟ କରବେ, ଉପରେ ଦିଆ ନମ୍ବରରେ ପଠେଇକରି ଆପଣ ଅନଲାଇନ ଅର୍ଡର କଲେ ବି ଶାଢ଼ୀଟା ପଠାସନ୍। ତ ଯାଉଁ, ବିନା ଡେରି କରି ଷ୍ଟାର୍ଟ କରମା, ଆଉ ଦେଖମା। ଏଇଟା ଦେଖମା ପହଲା ଷ୍ଟାର୍ଟିଂ। ଆଜି ଫୁଲ୍ ଟିସୁନୁ ଶୁରୁଆତ କରମା। ଟିସୁରୁ। ଆର ଏଇଟା ହଉଛେ ସିଲଭର କୋଟେଡ୍ ଫୁଲ୍ tissue. Silver coated? Silver coated. First time ଆଜି ଦେଖଲା ଆମର ଭିଡିଓ, ଆମର ଚ୍ୟାନେଲ ଦେଖୁନ୍, ଫାର୍ଷ୍ଟ ଟାଇମ୍ ଆଜିକା ଦେଖଲା। ସିଲଭର କୋଟେଡ୍, ଏଇଟା ମହୁଲ ବେଟା ଡିଜାଇନରେ ଅଛେ। ଦେଖୁନ୍, ସିଲଭର କୋଟେଡ୍, ଅରିଜିନାଲ ସିଲଭର ଦିଏ କୋଟେଡ୍ କରା ହେଇଛେ। ଆର ସିଲଭର କୋଟେଡ୍ ଯେନ୍ଟା ତାର ମାନେ ଲକ୍ଜୁରିୟସ୍ ପ୍ରିମିୟମ କଲେକ୍ସନ ଏଇଟା ଦେଖୁନ୍। ଏଟାର ଦାମ ହଉଛେ 27,000। 27,000 ଟଙ୍କା ଦେଖୁନ୍। ଏଇଟା ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଆସବା। ଆଉ ଏଟାର ଆଞ୍ଚଲଟା ଦେଖମା। ଆଞ୍ଚଲ ବି ସିଲଭର କୋଟେଡ୍ ଅଛେ। ସବୁ ସିଲଭର କୋଟେଡ୍ ଏଇଟା। ଏଇଟା ଆଞ୍ଚଲ ଦେଖୁନ୍, ବୋଇତ ଡିଜାଇନ ଅଛେ। ବୋଇତ ଡିଜାଇନ ଅଛେ। ଏଇଟା ଅରିଜିନାଲ ସିଲଭରରେ କୋଟିଂ କରା ହେଇଛେ। ଆପଣ ମହୁଲ ବେଟା ଫୁଲ୍ ଟିସୁରେ ପାଇ ଯାଉଛନ୍ ସିଲଭର କୋଟେଡ୍। ତାରପରେ ଏଇଟା ଗୁଟେ ଦେଖମା ଡିଜାଇନର। ଡିଜାଇନର ଫୁଲ୍ ଟିସୁ। ଆପଣମାନେ ଯେନ୍ଟା ପସନ୍ଦ କରୁଛନ୍, ଯେତ୍କି ଜଲ୍ଦି ହେବା ତାକର ଦୁକାନକେ ଭିଜିଟ କରବେ ବେଲେ ଷ୍ଟକ୍ ମାନେ ପାଇ ପାରବେ, ନା ତ ଭିଡିଓ ଛାଡ଼ଲା ମାତ୍ରକେ ହିଁ ଆଉଟ ଅଫ୍ ଷ୍ଟକ୍ ହେଇଯାଏସି। ଏଇଟା ଆସବା 25,500। 25,500 ଦେଖୁନ୍। ଡିଜାଇନର ଏଇଟା। ଏଇଟା ବକ୍ସ ବକ୍ସ ଡିଜାଇନ ଅଛେ, ଏଇଟା ବି ଡିଜାଇନର। ବ୍ଲାଉଜରେ ୱାର୍କ ଅଛେ। ବ୍ଲାଉଜରେ ୱାର୍କ ଅଛେ। ଏଇଟା ଦେଖୁନ୍, ଫୁଲ୍ ଟିସୁ କେତେ ବଢ଼ିଆ ଲକ୍ଜୁରିୟସ୍ ପ୍ରିମିୟମ ଦିଶୁଛେ। ଆପଣମାନେ ଇନ୍ଦା ଇନ୍ଦା କଲେକ୍ସନ ଷ୍ଟାର୍ଟିଂରେ ଦେଖା ହେଲାନ, ଦେଖୁନ୍ ଭାବୁନ୍ ଆଗକେ କେନ୍ତା ଦେଖା ହେବା। ଆଉ ସବୁ ନୂଆ ଆଉ ଫ୍ରେଶ କଲେକ୍ସନ। ଫୁଲ୍ ଟିସୁ। ଫୁଲ୍ ଟିସୁ, ଏଇଟା 20,000 ଟଙ୍କା। 20,000 ଟଙ୍କା? 20,000 ଟଙ୍କା। ମାତ୍ର? ମାତ୍ର 20,000 ଟଙ୍କା। ହାଫ ଟିସୁ ଦାମରେ ଦେଖୁନ୍, ଫୁଲ୍ ଟିସୁ ପାଇ ଯାଉଛନ୍। ଫୁଲ୍ ଟିସୁ ପାଇ ଯାଉଛନ୍। ଆଉ ଏଇଟା ବି ବହୁତ ବଢ଼ିଆ ଦିଶୁଛେ, ମାତ୍ର 20,000 ଟଙ୍କାରେ। ଏଇଟା ଅନଲାଇନ ବି ମଗେଇ ପାରବେ, ଆଉ ଦୁକାନରୁ ଆସିକରି ଆପଣ ଘିନିକରି ବି ନେଇ ପାରବେ। ଘିନିକରି ବି ନେଇ ପାରବେ। ନେଇ ପାରବେ। ଦେଖୁନ୍, ଯାହାକେ ଯେନ୍ଟା ସୁବିଧା ହଉଛେ, ଜଲ୍ଦି ଜଲ୍ଦି ଆସୁନ୍। ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଇଟା ଗୁଟେ ଦେଖମା। ଦି ପାଟ ଶାଢ଼ୀ ସ୍ପେଶାଲିଷ୍ଟ। ଏଇଟା 22,500। 22,500 ଦେଖୁନ୍। ବହୁତ ସୁନ୍ଦର ହେଇଛେ ଶାଢ଼ୀ। ଇ କଲରଟା ଜହ ଚଲସି ଏକା। ବହୁତ, ବହୁତ ଚଲସି। ଆର ଡିମାଣ୍ଡିଂ କଲର ଦେଖୁନ୍। ଏଇଟା ଜିନା ପାଟରେ ଦେଖମା ଫୁଲ୍ ଟିସୁ। ଜିନା ପାଟରେ ଫୁଲ୍ ଟିସୁ ଦେଖୁନ୍। ଫୁଲ୍ ଟିସୁ ଦେଖମା। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଉଛନ୍ ଜିନା ପାଟରେ ଫୁଲ୍ ଟିସୁ। ଆମେ ଏଟାର ଦାମ ବି ଅଛେ 20,000। 20,000 ଟଙ୍କାରେ ଦେଖୁନ୍ ଫୁଲ୍ ଟିସୁ। 20,000 ଟଙ୍କାରେ ଫୁଲ୍ ଟିସୁ। ଇତାର ଆଞ୍ଚଲ ବି ଦେଖବାର୍ ଲାଗିର ଆଞ୍ଚଲ ଅଛେ, ବହୁତ ସୁନ୍ଦର ହେଇଛେ ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍, କେଡେ ଆଞ୍ଚଲ ଅଛେ, କେନ୍ତା ଝୁଣ୍ଟିର ୱାର୍କ ହେଇଛେ ଦେଖୁନ୍, ଯୋଉଠି ଚକ୍ର ଥାଇକରି ବଢିଆ ଅଛେ। 20,000 ଟଙ୍କାରେ ଆପଣ ଜିନା ପାଟ ପାଇଯିବେ। ଇଟା ଗୁଟେ ଦେଖମା। ପ୍ରିମିୟମ ରେଞ୍ଜରେ ଅଛେ। ପ୍ରିମିୟମ ରେଞ୍ଜରେ ମିଲନ ସପ୍ଟା ଡିଜାଇନ ଅଛେ। ମିଲନ ସପ୍ଟା ଡିଜାଇନ ଅଛେ। ଫୁଲ ଟିସୁ। ଇଟା ପୁରା ହେଭି କଲେକ୍ସନଟେ ଅଛେ। ଆର୍ ଇଟା ଡିମାଣ୍ଡିଂ ଶାଢ଼ୀ। ଡିମାଣ୍ଡିଂ। ଇଟା ବହୁତ ବିହା ବିହାରେ ଦୁଲହନ ଶାଢ଼ୀ ବି କରସନ୍। ଇଟାର ଦାମ ଆସବା 29,000। 29,000 ଟଙ୍କା ଦେଖୁନ୍, ଫୁଲ ଟିସୁ। ଇଟା ରାମା ଗ୍ରୀନ କଲେକ୍ସନ ଗୁଟେ ଜାଗାନୁ ଦେଖୁନ୍, ଗୁଟେ ଖାଲି ଭେରାଇଟି ଆମେ ଦେଖାଉଛେ। ଦେଖୁନ୍ କେତେ ସାରା ଷ୍ଟକ୍ ଅଛେ, ଆପଣମାନେ ଯେତ୍କି ଜଲଦି ହେବା ଆସୁନ୍। ରାମା ଗ୍ରୀନରେ ଫୁଲ ଟିସୁ 20,000 ଟଙ୍କା। ରାମା ଗ୍ରୀନ କଲରରେ ଫୁଲ ଟିସୁ। ଇତାର ବହୁତଟେ କଲର ଆସବା, ବହୁତଟେ ଡିଜାଇନ ବି ଆସବା। 20,000 ଟଙ୍କା ଦେଖୁନ୍। 20,000ରେ ଦେଖୁନ୍ ଫୁଲ ଟିସୁ ମିଲି ଯାଉଛି। ଫୁଲ ଟିସୁ। ଇଟା ଗୁଟେ ବଢିଆ କଲେକ୍ସନ ଅଛେ, ଦେଖମା। ପର୍ପଲ କଲରରେ। ଇଟା ବି 20,000 ନାଇଁ? ହଁ, ଇଟା ବି 20,000। ଆପଣମାନେ ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ଦିଆହେଇଥିବା ଇଟା ଗୁଟେ ଆସବା ପେରେ ପେରେ ଡିଜାଇନରେ 27,000 ଟଙ୍କା ଇଟା। ପେରେ ପେରେ ଡିଜାଇନରେ ଦେଖୁନ୍, 27,000 ଟଙ୍କାରେ ଇଟା ଫୁଲ ଟିସୁ, ତାର ମିକ୍ସ, ଇଟା ପିଓର ପାଟ ବି ଆସି ଦେଖବେ। ପିଓର ପାଟ ବି ଆସି, ମିକ୍ସ ପାଟ ବି, ହାଫ ଟିସୁ ବି ଆସି। ହାଫ ଟିସୁ ବି ଆସି। ଇଟା ଦେଖୁନ୍, ଫୁଲ ଟିସୁରେ ବି ଅଛେ, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ। ଇଟା ଦେଖମା ନବକୁଠିରେ ଫୁଲ ଟିସୁ। ଇତାର ଦାମ ଆସବା 24,000 ଟଙ୍କା। ନବକୁଠିରେ ଫୁଲ ଟିସୁ। ଫୁଲ ଟିସୁ, 24,000 ଟଙ୍କା। 24,000 ଟଙ୍କା। ଦେଖୁନ୍, ନଅଟା କୁଠି ଥିସି, ହେଥିଲାଗି ନବକୁଠି କୁହାଯାଏସି। ଆର୍ ନବକୁଠିର ଦେଖୁନ୍ କେତେ ବଢିଆ ଡିଜାଇନଟେ ଅଛେ। ଇଟା ନବକୁଠିରେ ଆଉ ଗୁଟେ ଡିଜାଇନ ଅଛେ, ଦେଖମା। ପୁରା ବଢିଆ କଲେକ୍ସନଟେ ଅଛେ। ଇତାର ଦାମ ବି ଅଛେ 24,000। ଇତାର ଦାମ ବି 24,000 ଅଛେ। ଦେଖୁନ୍, ନବକୁଠିର ଆଉ ଗୁଟେ ଡିଜାଇନରେ ଅଛେ। ଏଥି ବି ଦେଖୁନ୍ ବଢିଆ କଲରଫୁଲ ଅଛେ, ଯାହାକେ ଯେନ୍ଟା ପସନ୍ଦ। ଇଟା ଗୁଟେ ବେବି ପିଙ୍କ କଲରରେ ଅଛେ, ବହୁତ ବଢିଆ କଲେକ୍ସନଟେ ଅଛେ। ବେବି ପିଙ୍କରେ ଦେଖୁନ୍ କେତେ ବଢିଆ କଲର କମ୍ବିନେସନରେ ଫୁଲ ଟିସୁ। ଇତାର ଦାମ ଆସବା 23,000 ଟଙ୍କା। ଇତାର ଦାମ ହେବା 23,000 ଟଙ୍କା। 23,000 ଟଙ୍କା ଇଟା। ଫୁଲ ଟିସୁ ଦେଖୁନ୍ କେତେ ଲକ୍ଜରିୟସ ଦିଶୁଛେ ଦେଖୁନ୍। ଆପଣମାନେ ଦେଖୁଛନ୍, ଏଟା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ପାଟ ଶାଢ଼ୀ କଲେକ୍ସନ। ଆଜିକା ସବୁ ପ୍ରକାର କଲେକ୍ସନ ଦେଖାବା, ଆପଣ ଖାଲି ୱେଟ୍ କରୁଥାଉନ୍। ଏଟା ଗୋଟେ ଦେଖମା, 23,500 ଟଙ୍କା। ଏଟା ଦେଖୁନ୍, ଡବଲ କଲରରେ ଅଛେ, ମଝିରେ ଗୋଟେ କଲର ଅଛେ, ଆର୍ କେତେ ବଢିଆ ସୁନ୍ଦର। 23,500। 23,500। ତାର ଟିକେ ଗ୍ଲୋ ଟିକେ କରୁଛେ ଟିକେ ଦେଖୁନ୍, କେତେ ବହୁତ ସାଇନିଂ ଅଛି। ବହୁତ ସାଇନିଂ ହଉଛେ। ପିନ୍ଧିଥିବେ ବେଲେ ବିହା ବରପନକେ ପଚରଉଥିବେ କେନୁ ଆନଲୁ ବୋଲି ଶାଢ଼ୀଟା। ଆଉ ଭିଡ଼ ଭିତରେ ବି ବାରି ଯିବେ ସବୁ ଏନ୍ତା ଶାଢ଼ୀ ମାନେ। ଏଟା ଦେଖୁନ୍, କେନ୍ସି ଶାଢ଼ୀ ବାଉନି ନା ପାରନ୍। ଆପଣମାନେ ଘିନବାର୍ ଲାଗି ପାଇବେ। ଏଟା ଗୋଟେ ଦେଖମା, 21,000। 21,000 ଟଙ୍କା। ନର୍ତକୀ ଟିସୁ 21,000। ଏଟା ଦେଖୁନ୍, କେତେ ବଢିଆ ଏଟା, 21,000 ଟଙ୍କା। ଫୁଲ ଟିସୁ, ସବୁ ଲେଟେଷ୍ଟ ଆଉ ନୂଆ ଆଉ ଟ୍ରେଣ୍ଡିଂ କଲେକ୍ସନ, ସବୁ ନୂଆ ନୂଆ ଡିଜାଇନରେ ଆସିଯାଇଛେ କଲେକ୍ସନଟା। ଯେତ୍କି ଜଲଦି ହେବା ଆପଣମାନେ ଭିଜିଟ କରୁନ୍। ଏଟା ଗୋଟେ ଦେଖମା, ଏଟା ବି 21,000 ଅଛେ। 21,000 ଟଙ୍କା ଏଟା ଦେଖୁନ୍। ଚଉଡ଼ା ବର୍ଡରରେ ଅଛେ। ଚଉଡ଼ା ବର୍ଡର ଡିଜାଇନରେ ଅଛେ। ଦେଖୁନ୍, ତଲେ ବି ଟିକେ ଚଉଡ଼ା ଅଛେ, ଉପରେ ବି ଚଉଡ଼ା ଅଛେ, ବଢିଆ ଲାଗୁଛେ। ତାର ବି ନୂଆ କମ୍ବିନେସନ ହେଇଛେ, ଫୁଲ ଟିସୁରେ ଏଟା ବି ଆସିଗଲା ନା, ଦେଖୁନ୍। ତାରପରେ ଗୁଟେ ଦେଖମା ଉତ୍କଳ ଲକ୍ଷ୍ମୀ। ଏଟା ଗୁଟେ ଦେଖମା ଉତ୍କଳ ଲକ୍ଷ୍ମୀ। ଫୁଲ ଟିସୁରେ। ଫୁଲ ଟିସୁ 26,000। ଏଟା ବି ଦେଖୁନ୍, ବହୁତ ଡିମାଣ୍ଡିଂ ଡିଜାଇନଟେ, ଆମର ସମ୍ବଲପୁରୀର ବହୁତ ଚାହିଦା ଡିଜାଇନଟେ। ଦେଖୁନ୍, ଉତ୍କଳ ଲକ୍ଷ୍ମୀରେ ଫୁଲ ଟିସୁ, ଆପଣମାନେ ଏଟା ବି ଘିନି ପାରବେ। ଏଟା ଗୁଟେ ଦେଖମା। କେତେ ସାରା ନୂଆ ଡିଜାଇନ ଦେଖମା। ସୁନ୍ଦର ଡିଜାଇନଟେ ଅଛେ। ଏଟାର ଦାମ ଆସବା 28,000 ଟଙ୍କା, ଦେଖୁନ୍। 28,000 ଟଙ୍କା ଦେଖୁନ୍। ସପ୍ଟା ଡିଜାଇନର ଯେନ୍ ମାନେ ଖୋଜସନ୍ ଦେଖୁନ୍, ସପ୍ଟା ବାଲା ଏଟା ଆସିଗଲା। ଧଡ଼ି ଆଁଚଲର କଲର ଦେଖୁନ୍, ଆଉ ବଡିର କଲର ଦେଖୁନ୍, କେତେ ବଢିଆ କଲର ଅଛେ। ଫୁଲ ଟିସୁ, ପ୍ରିମିୟମ ଟିସୁ, ଆପଣମାନେ ଘିନବାର୍ ଲାଗି ପାଇବେ ଗୁଟେ ଦୁକାନୁ, ଯେନ୍ଟା କି ହେଲା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ନୁ। ଦେଖୁନ୍ କେତେ ବଢିଆ ବଢିଆ କଲେକ୍ସନ। ତାରପରେ ଗୁଟେ ଦେଖମା, ଗୁଟେ ଏଟା ଗୁଟେ ଦେଖମା, ଇଟାର ଦାମ ଆସବା 22,000 ଟଙ୍କା। 22,000 ଟଙ୍କା, ଗ୍ରୀନ କଲରରେ ଅଛେ। ଟେରାକୋଟା ଡିଜାଇନ ଅଛେ। ଦେଖୁନ୍, କେତେ ଛୋଟ ଛୋଟ ପ୍ରିଣ୍ଟ କେନ୍ତା କାମ କରାହେଇଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ। ତାରପରେ ଦେଖମା। ଏଟା ଗୁଟେ ଦେଖମା, 23,500। ପୁରା ଗୁଟେ ନୂଆ କଲରଟେ ହେଇଛେ ନା ଏଟା? ପୁରା ନୂଆ କଲର, ପୁରା ବଢିଆ ହେଇଛେ। ଆଉ ବଢିଆ 23,500। 23,500, ପୁରା ନୂଆ କଲର, ଜବରଦସ୍ତ ହେଇଛେ। ଏଟା ଗୁଟେ ଦେଖୁନ୍, ପୁରା ଧୁରିଆନୁ ହିଁ ପସନ୍ଦ ଲାଗିଲାନି ଯେନ୍ କଲର। ଏଟା ଗୁଟେ ବହୁତ ସୁନ୍ଦର କଲରଟେ ଅଛେ। ପୁରା ଡିଜାଇନର ପାଟ। ଡିଜାଇନର ଅଛେ। ଫୁଲ। ଏଟାର ଦାମ ଆସବା 23,000। ମାତ୍ର? ମାତ୍ର 23,000। ମୁଇଁ ତ ଏଟା 30,000 ଉପରେ କହେବେ କେ ବୋଲି ଦାଦା, ଦେଖୁନ୍ ଯେନ୍ତା ଦିଶୁଛେ କି ନି, କିଛି ନୁହେଁ ସେ 23,000 ଟଙ୍କା। ଯେନ୍ ମାନେ ବି ଘିନବେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ପୁରା ଲେଟେଷ୍ଟ ଡିଜାଇନ, ନୂଆ ଡିଜାଇନ ଆର୍ ନୂଆ ପୁରା କଲର କମ୍ବିନେସନରେ ବହୁତ ବଢିଆ ଦିଶୁଛେ। ଏଟା ଗୁଟେ ଦେଖମା, 21,000। 23,500ରେ, 21,000 ଟଙ୍କାରେ ଦେଖୁନ୍, ଏଟା ଗୁଟେ ବଢିଆ ଟିସୁଟେ, ଫୁଲ ଟିସୁ। ଏଟା ସବୁ ଫୁଲ ଟିସୁ ଦେଖୁଛେ, ଆଗକେ ଆଗକେ ସବୁ ଦେଖାମା, ଆପଣ ଖାଲି ୱେଟ୍ କରିଥାଉନ୍। ଏଟା ଗୁଟେ ଦେଖମା, ବହୁତ ବଢିଆ କେତେ କଲେକ୍ସନ ଅଛେ, ଜଷ୍ଟ 1% ବି ଆମେ ଦେଖି ନା ପାରା। ଆପଣ ମାନେ ଭିଜିଟ କରବେ ବେଲେ ସବୁ କଲେକ୍ସନ ନିଏ ନିଏ ଦେଖି ପାରବେ, ନିଏ ନିଏ ଚଏସ୍ କରି ପାରବେ। ଏଟା ଦେଖମା 23,000, ପୁରା ଖତରନାକ ବଢିଆ କଲେକ୍ସନଟେ ଅଛେ। ପୁରା 23,000 ଟଙ୍କା ଦେଖୁନ୍, କେତେ ବଢିଆ ବକ୍ସ ଭିତରେ ଦେଖୁନ୍, ଟେରାକୋଟାର କାମ ହେଇଛେ, ବଢ଼ିଆ ଲାଗୁଛେ। ଇଟା ଗୁଟେ ଦେଖମା ସିଲଭର ଟିସୁ। ଇଟା ବି ଗୁଟେ silver tissue. Silver tissue. Silver coated tissue ଇଟା ଦେଖୁନ୍। Silver coated tissue, ଇତାର ଦାମ ହଉଛେ 27,000। ଆଜିର ପୁରା ଜବରଦସ୍ତ କଲେକ୍ସନ ଅଛେ। 27,000 ଟଙ୍କା ଦେଖୁନ୍ ସିଲଭର ଟିସୁ, ଆଉ କେନ୍ତା ଡିଜାଇନ ହେଇଛେ ଟିକେ ଦେଖୁନ୍। ହାତୀ ମାନେ ଥାଇକରି ପୁରା ବାରି ହେଇଯାଇଥିବେ। ବାରି ହେଇଯାଉଛେ, ପୁରା ବଢ଼ିଆ କଲେକ୍ସନ। ଯେନ ପିନ୍ଧିଥିବେ ପଚରୁଥିବେ କେନ ଆନଲୁ ବୋଲି। ଦେଖୁନ୍ କେତେ ବଢ଼ିଆ ପ୍ରିମିୟମ ଲାଗୁଛେ। ହାତୀ ଘୋଡ଼ାର ଡିଜାଇନ ହେଇଛେ, ସିଲଭର କୋଟେଡର ଫୁଲ ଟିସୁ। ତାରପରେ ଏବେ ଆମେ ଦେଖମା ପିଓର ପାଟ। ପିଓର ପାଟ। ହଁ, ପିଓର ପାଟ ଦେଖମା। ଏଟା ଦେଖୁନ୍। ପୁରା ନୂଆ ହେଇଛି, ପୁରା ନୂଆ କଲରର। ଡବଲ ଧଡ଼ି। ବ୍ଲାଉଜ ୱାର୍କ ଅଛି। ଫିର ମାଛ ଧଡ଼ି ହେଇଛେ, ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ୱାର୍କ ଅଛି। ଇତାର ଦାମ ଆସବା 16,500। 16,500। ଦେଖୁନ୍, ଫିର ବ୍ଲାଉଜ ୱାର୍କ ଅଛି, ମାଛ ଧଡ଼ି ଅଛି, ଦେଖୁନ୍, ପିଓର ପାଟ। ଇଟା ଗୁଟେ ଦେଖମା ପିଓର ପାଟ, ବହୁତ ସୁନ୍ଦର ଅଛେ, ଧଡ଼ି ସପ୍ଟା ଡିଜାଇନ। ଧଡ଼ି ସପ୍ଟା ଡିଜାଇନ ଅଛି। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନ, ଆପଣ ଖାଲି ପୁରା ଲେଟେଷ୍ଟ ଡିଜାଇନ ଦେଖାବା, ୱେଟ କରତନ୍। ଆଜକା ଯେନ୍ କଲେକ୍ସନ ଦେଖାବା, ଆପଣ ମାନେ ଘିନବାର। ଇତାର ଦାମ ବି ଆସବା 16,500। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 16,500। ଦେଖୁନ୍, ପିଓର ପାଟ, ଧଡ଼ିରେ ସପ୍ଟା ଡିଜାଇନ। ଇଟା ବି ବହୁତ ଡିମାଣ୍ଡିଂରେ ଆସି ସପ୍ଟା ବାଲା। ଇଟା ଗୁଟେ ଦେଖମା, ପୁରା ବଢ଼ିଆ ଡିଜାଇନଟେ ଅଛେ। ସେ ଚଉଡ଼ା ଧଡ଼ି ଟାଇପର ଡିଜାଇନଟେ ଅଛେ। ଚଉଡ଼ା ଧଡ଼ିରେ। ଆଉ ଇଟା ବି ଡିଜାଇନର ହେ। ଡିଜାଇନର ହେ, ଦେଖୁନ୍। 16,000 ଇଟା। ଇଥିରେ ବି ବ୍ଲାଉଜ ୱାର୍କ ଅଛେ। Latest collection. ପୁରା ଲେଟେଷ୍ଟ କଲେକ୍ସନ, ପୁରା ରେୟାର କଲେକ୍ସନ। ଆଉ କଲର ବି ଏକଦମ ବେଷ୍ଟ ଅଛେ। ଏ ଦେଖୁନ୍, ଇଥିରେ ବି ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଅଛେ, ଦେଖୁନ୍ କେତେ। ଇଟା ଗୁଟେ ଦେଖମା କଲର, ପୁରା ରେୟାର କଲର ମାନେ। ସେ ଫୁଲ ଟିସୁର କଲର ଆଇଛେ। ଫୁଲ ଟିସୁର କଲର, ଆଉ ଇଟା ଏକ୍ସକ୍ଲୁସିଭ କଲେକ୍ସନ ହେ। ପୁରା ଇଟାର ଦାମ ଆସବା 19,300। 19,300, ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ସପ୍ଟା ବାଲା ପିଓର ପାଟ। ସପ୍ଟା ବାଲା। 19,300। 19,300। ଦେଖୁନ୍, ଟେରାକୋଟା କାମ ହେଇକି ଦେଖୁନ୍, ସପ୍ଟା ଡିଜାଇନ ଅଛେ, କେତେ ବଢ଼ିଆ ଦେଖୁନ୍। ଇଟା ଗୁଟେ ପରଠା ଡିଜାଇନ ଅଛେ, ଇତାର ଫୁଲ ଟିସୁ ଆମେ ଦେଖିଥିଲା ଏବେ। ଇଟା ଦେଖମା ତାର ପିଓର ପାଟ। ପିଓର ପାଟ। ଇତାର ଦାମ ଆସବା 15,500। 15,500 ଟଙ୍କା ଦେଖୁନ୍। ପରଭା ଡିଜାଇନ ଦେଖୁନ୍, ଗଛ ଡିଜାଇନ ଥାଇକରି କେତେ ସୁନ୍ଦର। ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ। ଏନ୍ତା ଏନ୍ତା କଲେକ୍ସନ ଖୋଜୁଥିବେ କାହିଁ ନା ପାନ୍, ଏନ୍ତା କଲେକ୍ସନ ଦେଖୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ମିଲି ଯାଉଛେ। ଆଞ୍ଚଲ ଦେଖି ଜଣେ ନେଇଯିବେ। ଦେଖୁନ୍ କେଡ଼େ ବଢ଼ିଆ ବୈତଡ଼େ ଥାଇକରି ବଢ଼ିଆ ଦିଶୁଛେ। ଆପଣମାନେ ଘିନି ପାରବେ ସମ୍ବଲପୁର ସାଞ୍ଚି ମେହେର। ଇଟା ଗୁଟେ ଦେଖମା ବଢ଼ିଆ କଲେକ୍ସନଟେ, ସୁଆ ଶାଢ଼ୀ। ସୁଆ ଶାଢ଼ୀ ଡିଜାଇନର ଦେଖୁନ୍, ପିଓର ପାଟ। ନୂଆ। ଇଟା ଦେଖୁନ୍ ସୁଆ ଶାଢ଼ୀ ଡିଜାଇନଟେ। ଇଟା ଆସବା 17,000। ରାମା ଗ୍ରୀନ କଲରର ଧଡ଼ି ଆଞ୍ଚଲ, ପୁରା ବଢ଼ିଆ କଲେକ୍ସନ ଅଛେ। 17,500ରେ। ଇଟା ଗୁଟେ ଦେଖମା ଧଡ଼ି ସପ୍ଟା। ଇଟା ବି ଧଡ଼ି ସପ୍ଟାର ଦେଖୁନ୍। ଇଟା ଆସବା 16,500। 16,500। ପୁରା ମସ୍ତ କଲେକ୍ସନ ଅଛେ, ପୁରା ଭୁଆସିନିଆ କଲେକ୍ସନ। ଭୁଆସିନିଆ କଲେକ୍ସନ ଦେଖୁନ୍, କେତେ ବଢ଼ିଆ, କେତେ ବଢ଼ିଆ କାମ ହେଇଛେ ଇଟା। ଆପଣମାନେ ଯଦି ଘିନବାର୍ ଲାଗି ଚାହୁଁଛନ୍, ଯଦି ଆମେ ଜଲଦି ଦେଖେଇ ଦେଇଛୁ, ଇତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ସେଇ ଶାଢ଼ୀର ପୁରା ଫଟୋ ଦିଆହେବା, ଆଉ ଆପଣମାନେ ଅର୍ଡର କରବାର୍ ଲାଗି ସୁବିଧା ହେବା। ଗୁଟେ ଡିଜାଇନର ଦେଖମା। ଡିଜାଇନର ବି ଦେଖା ହେବା, ଦେଖୁନ୍। ଇତାର ଦାମ ଆସବା 17,500। 17,500। ଦେଖୁନ୍, ପୁରା ଘରର ସବୁ କାମ କରା ହେଇଛେ, କେତେ କାମ କରା ହେଇଛେ ଦେଖୁନ୍। ଗୁଟେ ତାପରେ ଘରେ ଗୁଟେ ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ଆପଣମାନେ ଘିନି ପାରବେ। ଇଟା ଗୁଟେ ଦେଖମା ବଢ଼ିଆ କଲେକ୍ସନଟେ ଅଛେ, କାମ ଦେଖୁନ୍ ପୁରା ହେଭି କାମ, ଆର୍ ରେଟ୍ ପୁରା ଜେନୁଇନ। ଜେନୁଇନ। 15,500। ଏଡ଼କି ବଡ଼ ଶାଢ଼ୀ ବି? 15,500। ପୁରା ବେଷ୍ଟ ଅଛେ ଦେଖୁନ୍, ମାତ୍ର 15,500ରେ ଆପଣମାନେ ଘିନବାର୍ ଲାଗି ପାଇବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଆଉ ଯେନ୍ମାନେ ଅନଲାଇନ ଘିନୁଛନ୍, ଭିଡ଼ିଓ କଲରେ ଦେଖୁନ୍ ବେଲେ ବି ଆପଣମାନଙ୍କୁ ଦେଖେଇ ଦିଆହେବା। ଇଟା ଗୁଟେ ଦେଖମା ପୁରା ଏକ୍ସକ୍ଲୁସିଭ କଲେକ୍ସନ, 17,000। New collection, latest collection, exclusive collection ଦେଖୁନ୍ ଇଟା। 17,000। 17,000 ଟଙ୍କା। ଇଟା ଗୁଟେ ଦେଖମା କଲେକ୍ସନଟେ। ପୁରା ବଢ଼ିଆ ରେଟ୍‌ରେ ବି ଅଛେ, 15,500। 15,500। ଦେଖୁନ୍, କଲର ଦେଖୁନ୍ କେନ୍ତା ଦିଶୁଛେ ଯେ। କେତେ ପାଖୁ ଦେଖେ ଦେଖୁଛନ୍, ଦେଖୁନ୍ କେନ୍ତା ହାତୀ ମାନଙ୍କର କାମ ହେଇଛେ। ବଢ଼ିଆ ବଢ଼ିଆ କଲେକ୍ସନ ଆଜି ଦେଖବାର୍ ଲାଗି ପାଇବେ। ଆପଣ ଖାଲି ୱେଟ୍ କରୁଥାଉନ୍, ଆମେ ବାକି ଭିଡ଼ିଓରେ ଏନ୍ତା ଦେଖେଇ ନାଇଁ ପାରୁଥାଇ। ଇଟା ଦେଖମା 16,000 ଦେଖୁନ୍। 16,000। ଆଜକା ପୁରା ବଢ଼ିଆ ସକାଳୁ ଆସିକରି ଏଇଟା ଭିଡ଼ିଓ ସୁଟ୍ କରୁଛୁ ବୋଲି ଦେଖେଇ ପାରୁଛୁ, ନା ତ ଯେତ୍କି ଭିଡ଼ ହେଇଛେ ଏଇଟା ବି ଦେଖେଇ ନାଇଁ ପାରୁ। ଦେଖୁନ୍ 16,000, ଦେଖୁନ୍ କେତେ ବଢ଼ିଆ ଡିଜାଇନଟା, କେତେ ବଢ଼ିଆ କଲର, କେନ୍ତା କାମ ହେଇଛେ ଯେ। 16,000 ଟଙ୍କା। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ ସ୍କ୍ରିନସଟ୍ କରିକି ରଖିଥାଉନ୍ ଯେ। ଇଟା ଦେଖମା ଚଉଡ଼ା ବର୍ଡର, ଇଟା ବି ଦାମ ହଉଛେ 16,000। ଏଟାର ଦାମ ବି ଦେଖୁନ୍ ହେ 16,000 ଟଙ୍କାରେ। ଆପଣମାନେ ଦେଖୁଛନ୍, ଏଟା ଦେଖୁନ୍ କେତେ ବଢ଼ିଆ ବଢ଼ିଆ ଏକ୍ସକ୍ଲୁସିଭ ପାଟ ଶାଢ଼ୀ ଦେଖୁନ୍, ପିଓର ପାଟ। ଇହାନି ଦେଖମା ତାରପରେ ହାଫ୍ ଟିସୁ, ଫୁଲ୍ ଟିସୁ ତ ଦେଖି ସାରଲାନ ଭିଡ଼ିଓ ଷ୍ଟାର୍ଟ। ଇଟା ଦେଖମା ଗୁଟେ ଡିଜାଇନର କଲେକ୍ସନ। ଇଟାର ଦାମ ଆସବା 17,000। ନର୍ତ୍ତକୀ ମାନେ ଦେଖୁନ୍ ନାଚୁଛନ୍, 17,000 ଟଙ୍କା। ଆଉ ଇଥିରେ ବି ବ୍ଲାଉଜ ୱାର୍କ। ବ୍ଲାଉଜ ୱାର୍କ ଅଛେ, ବେବି ପିଙ୍କ କଲରରେ ଅଛେ। ଆର୍ ଏଟା ଦେଖୁନ୍ କେତେ ବଢ଼ିଆ କଲର, ଗ୍ରୀନ କଲରର ଗୁଟେ ଦେଖୁନ୍ ପିଓର ପାଟ। ଇଟା ଗୁଟେ ଦେଖମା 15,000, ଡିଜାଇନର କଲେକ୍ସନ। ଡିଜାଇନର କଲେକ୍ସନ ଏଟା ବି ଦେଖୁନ୍ 15,000 ଟଙ୍କା, ଯେନ୍ଟା ଇଟା ବଡିଟା, ପ୍ରିମିୟମ ବ୍ଲାଉଜ ୱାର୍କ ଅଛେ। ବଢ଼ିଆ ଡିଜାଇନଟା ଦେଖଲେ, ଏଟା ଦେଖୁନ୍ ମାଛ ଧଡ଼ିରେ ଅଛେ, ପିଓର ପାଟ। ଇଟା ଗୁଟେ ଦେଖମା ଡିଜାଇନର, 16,000 ଟଙ୍କା। 16,000 ଟଙ୍କା ପଡ଼ବା, ଏଟା ବି ଡିଜାଇନର। କେତେ ବଢ଼ିଆ କାମ ଅଛି ଦେଖୁନ୍, ପିଙ୍କ କଲରରେ ଧଡ଼ି ବି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଡିଜାଇନର। ସପ୍ଟା ଗୁଡ଼ା ତ ବାହାର କରିଦ। ଆଉ ସପ୍ତା ବାଲା ଡିଜାଇନ ବି ଦାଦା କହିଲେ, ଯେନ୍ଟା ଦେଖୁନ୍ ଆପଣମାନେ, ଯେନ୍ଟା ଡିମାଣ୍ଡ ରହିସି, ଡିମାଣ୍ଡିଂ ଶାଢ଼ୀ ଅଛି। ଏଇଟା ଗୁଟେ ଦେଖମା, ଆମ୍ବୁଆ ଡିଜାଇନ, ଆମ କସି। ଆମ କସି ବାଲା ଦେଖୁନ୍ ଏଇଟା ଗୋଟେ। 18,000 ଟଙ୍କା। 18,000 ଟଙ୍କା। ଦେଖୁନ୍, ପ୍ଲେନ୍ ଟାଇପର ଦିଶୁଛି, ଲେକିନ୍ କେତେ ହେଭି ଲାଗୁଛି ଦେଖୁନ୍। ହେଭି କାମ ହେଇଛି। ଆମ କସିର ଡିଜାଇନ ଟିକେ ଦେଇଛେ ଦେଖୁନ୍, 18,000 ଟଙ୍କା। ତାରପରେ ଦେଖମା ଏଇଟା 45 କୁଠି ଗୁଟେ। 45 କୁଠିର ଅପଗ୍ରେଡେଡ ପ୍ୟାଟର୍ନ ଏଇଟା। ତାନୁ ଅପଗ୍ରେଡେଡ ଆସିଗଲା ଦେଖୁନ୍। ୟାନି ଯେନ୍ଟା 2025ରେ ଚାଲବା ଦେଖୁନ୍, ସେ ଡିଜାଇନ ମାନେ ଏଇଟା ଅପଗ୍ରେଡେଡ ପ୍ୟାଟର୍ନ। ଅପଗ୍ରେଡେଡ ପ୍ୟାଟର୍ନ ଦେଖୁନ୍, 45। ଇତାର ଦାମ ଆସବା 16,000 ଟଙ୍କା। ମାତ୍ର? ମାତ୍ର 16,000। 16,000 ଟଙ୍କାରେ ଦେଖୁନ୍ କେତେ ହେଭି ଡିଜାଇନ, 45 କୁଠିର ଅପଗ୍ରେଡେଡ ମଡେଲ। ଏଇଟା ଗୁଟେ ଦେଖମା। ସପ୍ତା ମଡେଲର। ଏଇଟା ଆସବା 18,000 ଟଙ୍କା। 18,000 ଟଙ୍କା। ଦେଖୁନ୍, ସପ୍ତା ପ୍ରିଣ୍ଟ ଯେନ୍ ମାନେ ଖୋଜସନ୍ ଦେଖୁନ୍, ପିଓର ପାଟରେ, ତାଙ୍କର ଲାଗି ଡିଜାଇନଟା 18,000। ସପ୍ତା ଆଉ ବାନ୍ଧ। ସପ୍ତା ଆଉ ବାନ୍ଧ। ଏଇଟା ଗୁଟେ ରେୟାର କଲେକ୍ସନ ଦେଖମା, ପୁରା ଜବରଦସ୍ତ ଅଛେ। ଆଉ ଯେ ବି ପିନ୍ଧବେ, ପହଲା ଥର ପିନ୍ଧବେ କେନ୍? ପହଲା ଥର ପିନ୍ଧବେ। ଦେଖୁନ୍, ହେନ୍ତା କଲେକ୍ସନ ଆସିଯାଇଛେ। ଇତାର ଦାମ ଆସବା 19,000 ଟଙ୍କା ଦେଖୁନ୍। 19,000 ଟଙ୍କା। ଶାଢ଼ୀର କାମ ପିଓର ପାଟ ହିଁ ଜଣା ପଡୁଛେ ଶାଢ଼ୀ କେନ୍ତା ଅଛେ ଦେଖୁନ୍। ମାଛର ସପ୍ତା ଦେଖୁନ୍, ବୁନକରର ତାରିଫ କରବାର ପଡବା ଯେନ୍ ଯେତ୍କି ତାରିଫ କରମା ହେତ୍କି କମ୍ ହେ। ହାତୀ ମାନେ ଅଛେ, ମାଛର ସପ୍ତା ଅଛେ, ଫିର୍ ଆମର ଇ ସପ୍ତା ଅଛେ ଦେଖୁନ୍, 19,000 ଟଙ୍କାରେ ପିଓର ପାଟ। ଯେନ୍ ମାନେ ବି ପସନ୍ଦ କରୁଛନ୍, ବୁକିଂ କରୁନ୍। ଏଇଟା ଗୁଟେ ଦେଖମା, ଏଇଟା ବି ଗୁଟେ ବଢିଆ ଡିଜାଇନଟେ ଅଛେ। ବଢିଆ ଡିଜାଇନ। 18,500। ଆର୍ ଯାହା ଯାହା ଶାଢ଼ୀ ଦେଖା ଯାଉଛି, ସବୁ ସେଲିବ୍ରିଟି ଚଏସ୍ ଶାଢ଼ୀ ମାନେ ଏଇଟା। 18,000। ସବୁ ଡିଜାଇନର କଲେକ୍ସନ। ଏ ସବୁ ବିହାଘରିଆ ଲାଗି, ବିହା ସିଜନ ଲାଗି ସବୁ ଲେଟେଷ୍ଟ ଲେଟେଷ୍ଟ କଲେକ୍ସନ ଆସି ଏଇଟା ଗୁଟେ ଦେଖମା, 19,300 ଟଙ୍କା। 19,300 ଟଙ୍କାରେ। ପୁରା ହେଭି କଲେକ୍ସନ ଅଛେ। ହେଭି କଲେକ୍ସନ। ଏଇଟା ଗୁଟେ ଦେଖମା, ତେଲିଆ ରୁମାଲ ଡିଜାଇନରେ। ଷ୍ଟାର ସପ୍ତା। ଷ୍ଟାର ସପ୍ତା ତେଲିଆ ରୁମାଲ ଡିଜାଇନ ପ୍ୟାଟର୍ନରେ ଅଛେ। ଇତାର ଦାମ ଆସବା 19,000 ଟଙ୍କା। ଏଇଟା ବି 19,000 ଆଇବା। ଦେଖୁନ୍, ସପ୍ତା ମଡେଲର ପିଓର ପାଟ, ଯେନ୍ ଯେନ୍ ଭାବିଛନ୍ ସବୁ କଲେକ୍ସନ ଆଜିକା ଦେଖା ହେବା, ଖାଲି ୱେଟ୍ କରିଥାଉନ୍। କେତେ ବଢିଆ ଦିଶୁଛି ଏଇଟା ବି ଦେଖୁନ୍, ତେଲିଆ ରୁମାଲ ପ୍ୟାଟର୍ନ, ଷ୍ଟାର ସପ୍ତା ପିଓର ପାଟରେ କେତେ ସପ୍ତା ଅଛି ଦେଖୁନ୍। ଏଇଟା ଦେଖମା 18,500, ମାଛ ଡିଜାଇନ। କେଡ଼େ ମାଛ ଦେଖୁନ୍, 18,500ରେ କେଡ଼େ କେଡ଼େ ମାଛ ଦେଖୁନ୍। ଆଉ କେନ୍ତା ସପ୍ତା ଡିଜାଇନ ପୁରା। ଏଇଟା ଦେଖମା ତେଲିଆ ରୁମାଲରେ ଅପଗ୍ରେଡେଡ ପ୍ୟାଟର୍ନ। ଯେନ୍ ଯେନ୍ ଡିଜାଇନ ଦେଖଉଛନ୍ ଦେଖୁନ୍, ମାର୍କେଟ ସାରା ଖୋଜି ଆସବେ, କାହିଁ ନା ପାନ୍ ଦେଖୁନ୍, ହେନ୍ତା ହେନ୍ତା ଡିଜାଇନ। ସ୍ୱସ୍ତିକ ଡିଜାଇନରେ ଅଛେ। ସ୍ୱସ୍ତିକ ଡିଜାଇନ ଅଛି ଦେଖୁନ୍ ସେ। 18,500। 18,500। ଆଉ ଇହାନି ଯେନ୍ଟା 2025ରେ ଯେନ୍ ଡିଜାଇନ ଚାଲବା, ସେ ଡିଜାଇନ ମାନେ ଆପଣମାନେ ଦେଖୁନ୍। ଏଇଟା ଗୋଟେ ଦେଖମା ଦାଣ୍ଡିଆ। ଦାଣ୍ଡିଆ କଲେକ୍ସନ ଦେଖୁନ୍ ଏଇଟା। 18,500। 18,500, ସପ୍ତାରେ ଫେର୍ ଅଛେ। ସପ୍ତାରେ ଅଛେ। ଦାଣ୍ଡିଆ କଲେକ୍ସନ। ଇତାର ଆଞ୍ଚଲ ବି ବହୁତ ସୁନ୍ଦର ହେଇଛେ ଦେଖୁନ୍। ଆଞ୍ଚଲ ବି ବହୁତ ସୁନ୍ଦର ଅଛେ ଦେଖୁନ୍। ଆର୍ ପ୍ରାଇସ୍ ବି ଦେଖୁନ୍, କମ୍ପେୟାର କରି ଦେଖବେ, ପ୍ରାଇସ୍ ଏକଦମ ଜେନୁଇନ ପ୍ରାଇସ୍, ବେଷ୍ଟ ପ୍ରାଇସ୍, ପୁରା ହୋଲସେଲ ପ୍ରାଇସ୍‌ରେ ଆପଣମାନେ ଘିନବାର୍ ଲାଗି ପାଇବେ ଏଇଟା। ଶସ୍ତାରୁ ବି ଶସ୍ତା ଦାମରେ ଦେଖୁନ୍। ଆର୍ ଡିଜାଇନ ବି ଟିକେ ଦେଖୁନ୍। ସପ୍ତା, ଡିଜାଇନର ସପ୍ତା, 16,500। 16,500 ଦେଖୁନ୍, ସପ୍ତା ଡିଜାଇନ। ବଢ଼ିଆ ଲାଗୁଛେ କଲର କମ୍ବିନେସନ, ବଢ଼ିଆ ସପ୍ତା ଡିଜାଇନ ବି ହେଇଛେ। ତାରପରେ ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ ସପ୍ତା। ପେରେ ପେରେ ଡିଜାଇନରେ ଦେଖମା ଏଇଟା ଗୁଟେ। ଇତାର ଦାମ ବି ହଉଛେ 16,500। ଇତାର ଦାମ ବି 16,500, ପେରେ ପେରେ ଡିଜାଇନରେ ଅଛେ। କେତେ ବଢ଼ିଆ। ଏଇଟା ଏକା ଦୁଲହନ ଶାଢ଼ୀ ମାନେ ବହୁତ କରସନ୍ ଏଇ ଦୁଲହନ ଶାଢ଼ୀ, ହଁ। ଏ ସବୁ ଦୁଲହନ ଶାଢ଼ୀ ମାନେ। ଏବେ ଦେଖମା କିଛିଟା ହାଫ ଟିସୁ। କିଛିଟା ହାଫ ଟିସୁ ଦେଖମା। ହାଫ ଟିସୁ ଦେଖମା। ହାଫ ଟିସୁରେ ଫାର୍ଷ୍ଟ ଦେଖୁନ୍ ପୁରା ଡିଜାଇନର କଲେକ୍ସନ ଗୁଟେ। ପୁରା କଲର ଦେଖୁନ୍, ପୁରା କଲର ଦେଖୁନ୍ କେତେ ପୁରା ରେୟାର କଲର ଅଛେ। ସେ ସୁନା ଶାଢ଼ୀ ଭାଇ ଦେଇଛେ, ଗୋଲ୍ଡ ସୁନା ଶାଢ଼ୀ ଭାଇ। ଇତାର ଦାମ ଆସବା 18,500 ଦେଖୁନ୍। 18,500 ଦେଖୁନ୍, ହାଫ ଟିସୁ। ହାଫ ଟିସୁ ଇଟା। ଆର୍ କେନ୍ତା ଡିଜାଇନ କରାହେଇଛେ ଦେଖୁନ୍। ଇଟା ଦେଖମା ହାଫ ଟିସୁ ଗୁଟେ। ଆମେ ତ ଜଲଦି ଜଲଦି ଦେଖେଇ ଦଉଛୁ, ଆପଣମାନେ ପୁରା ଫଟୋ ମାଗବେ, ଯେନ୍ ମାନେ ଅନଲାଇନ ଅର୍ଡର କରବାର୍ ଲାଗି ଚାହୁଁଛନ୍, ଉପରେ ଦିଆହେଇଥିବା ନମ୍ବର। ଇତାର ଦାମ ଆସବା 18,000 ଟଙ୍କା। 18,000 ଟଙ୍କା ଦେଖୁନ୍, ଏଇଟା ବି ବଢ଼ିଆ କଲେକ୍ସନ ଦେଖୁନ୍, ଡବଲ ଧଡ଼ିରେ ଅଛେ, ହାଫ ଟିସୁ, 18,500ରେ। ନର୍ତ୍ତକୀ ମାନେ ନାଚୁଛନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ, ଲେଟେଷ୍ଟ କଲେକ୍ସନ, ସବୁ ନ୍ୟୁ ନ୍ୟୁ କଲେକ୍ସନ, ଆଉ ପୁରା ଯାହାନି ପହଞ୍ଚିଛେ ସବୁ ଷ୍ଟକ୍ ଆପଣ। ଏଇଟା ଗୁଟେ ଦେଖମା 17,800। କଲର ଟିକେ ଦେଖୁନ୍, 17,500ର କଲର ଟିକେ ଦେଖୁନ୍, କେତେ ବଢ଼ିଆ ଅଛେ, ହାଫ ଟିସୁରେ ଅଛେ ପୁରା। 17,800। 17,800 ଟଙ୍କା। ଏଇଟା ହାଫ ଟିସୁରେ ଉତ୍କଳ ଲକ୍ଷ୍ମୀ। ଲକ୍ଷ୍ମୀ। ଆମେ ଫୁଲ ଟିସୁରେ ଉତ୍କଳ ଲକ୍ଷ୍ମୀ ଦେଖିଥିଲା, ଦେଖୁନ୍, ହାଫ ଟିସୁରେ ବି ଉତ୍କଳ ଲକ୍ଷ୍ମୀ। 18,500। ଏଇଟା ଫିର ମାଛ ଧଡ଼ିରେ ଅଛେ, 18,500ରେ। 18,500। ଜବରଦସ୍ତ ଅଛେ ଉତ୍କଳ ଲକ୍ଷ୍ମୀ ହାଫ ଟିସୁରେ। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରୁନ୍, ଆଉ ଉପରେ ନମ୍ବର ଦିଆହେଇଥିବା ଯେନ୍ ହେଇଥି ସ୍କ୍ରିନଶଟଟା ପଠଉନ୍। ଏଇଟା ଗୁଟେ ଦେଖମା 18,500, ମିକ୍ସ ପାଟ ଗୁଟା। ଏଇଟା ଦେଖୁନ୍ 18,500 ହାଫ ଟିସୁ। ତାରପରେ ଦେଖମା କେତେ ବଢ଼ିଆ ବଢ଼ିଆ କଲର ପୁରା, କେତେ ବଢ଼ିଆ ବଢ଼ିଆ। ଏଇଟା ଗୁଟେ ଡିଜାଇନର କଲେକ୍ସନ ଅଛେ। ସବୁ ଲେଟେଷ୍ଟ ନ୍ୟୁ ଡିଜାଇନ, ଡିଜାଇନର କଲେକ୍ସନ। ଏଇଟା। 21,500 ଟଙ୍କା। ଫେର୍ ଲହରୀ ସପ୍ଟା ଗୁଟେ ଅଛେ ଦେଖୁନ୍। ଲହରୀ ସପ୍ଟା, ହେଭି କଲେକ୍ସନ ଅଛେ। ହାଫ ଟିସୁରେ ଦେଖୁନ୍, ଡବଲ ଧଡ଼ି ପ୍ଲସ୍ ଲହରୀ ସପ୍ଟା। ଫେର୍ ପାଞ୍ଚଟା ଧଡ଼ି ଅଛେ ଦେଖୁନ୍, ଡବଲ ଧଡ଼ି ବୋଲତେ କେତେ କଲର ଡିଜାଇନ ଅଛେ। 21,500। ଏଇଟା ଗୁଟେ ଡିଜାଇନର କଲେକ୍ସନ ଦେଖୁନ୍। ଯେନ୍ କଲେକ୍ସନ ମାନେ ଦେଖୁଛନ୍ ଦେଖୁନ୍, ପୁରା ଖୁଜୁ ଖୁଜୁ ଆସବେ ହେନ୍ତା ହେନ୍ତା କଲେକ୍ସନ ମାନେ। ଏଇଟା 19,500, ପୁରା ବଢ଼ିଆ ନର୍ତ୍ତକୀ ପ୍ୟାଟର୍ନ ଅଛେ। ନର୍ତ୍ତକୀ ପ୍ୟାଟର୍ନରେ ଅଛେ ଦେଖୁନ୍, ବଜା ମାନେ ସେ ତାବଲା ଉପରେ ନାଚୁଛନ୍ ନର୍ତ୍ତକୀ, କେତେ ବଢ଼ିଆ କାମ କରିଛନ୍ ଦେଖୁନ୍। ଆପଣମାନେ ଏଟା ଆସିକରି ଘିନି ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଗୁଟେ ଦେଖମା, 16,500। 16,500, ଟେରାକୋଟା ଡିଜାଇନରେ ଅଛେ, ମାଛ ଧଡ଼ିରେ ଅଛେ ଏଟା ବି। ବଢ଼ିଆ ଲାଗୁଛେ ଦେଖୁନ୍, ହାଫ ଟିସୁ। ବେଷ୍ଟ ବେଷ୍ଟ କଲେକ୍ସନ ଆଜିକା ଦେଖାବାର ଚେଷ୍ଟା କରୁଛୁଁ, ପୁରା ଲେଟେଷ୍ଟ ଲେଟେଷ୍ଟ କଲେକ୍ସନ। ଏଇଟା ଗୁଟେ ଦେଖମା। ଧଡ଼ି ସପ୍ଟାରେ ଅଛେ, ହାଫ ଟିସୁ। ଧଡ଼ି ସପ୍ଟାରେ ଦେଖୁନ୍, ହାଫ ଟିସୁ। ଏଇଟା ଖାଲି ବର୍ଡର ଟିସୁ ଅଛେ। ଏଟାର ଦାମ ଆସବା 16,500। ଏଟା 16,500 ଆସବା। ଦେଖୁନ୍, ବର୍ଡରରେ ଖାଲି ଟିସୁ ଏଟା ପାଇବେ। ଆର ଦେଖୁନ୍, ତାରପରେ ଟେରାକୋଟା ସପ୍ଟା ଡିଜାଇନ ଅଛେ। ଆଉ ବି ଅଛେ ହାଫ ଟିସୁ, ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଦେଖୁନ୍। ଲେଟେଷ୍ଟ ଲେଟେଷ୍ଟ କଲେକ୍ସନ, ଲେଟେଷ୍ଟ ସବୁ ଆସିଯାଇଛେ। ଏଟା ଆସବା 17,800 ଟଙ୍କା। 17,800 ଟଙ୍କା। କଲର କମ୍ବିନେସନ ପୁରା ବଢ଼ିଆ ଅଛେ, ଜବରଦସ୍ତ ଅଛେ। ଜବରଦସ୍ତ ଅଛେ। ଆର ଇ କଲେକ୍ସନ ମାନେ ଯେନ୍ଟା ଇହାଦେ ଦେଖୁଛନ୍, ବାକି ନିକେ ପହଞ୍ଚିବାର ଯାକ ଏଟା 6 ମାସ ବର୍ଷେ ଲାଗିଯିବା। ସେଥିର୍ଲାଗି ବୋଲି ଦେଖୁନ୍ ସାରି ଆସି ଯାଉନ୍ ଯେ ଲେଟେଷ୍ଟ କଲେକ୍ସନ ଯେନ୍ ମାନେ ପିନ୍ଧବାର୍ ଲାଗି ଚାହୁଁଛନ୍, ନିୟରେଷ୍ଟ କଲେକ୍ସନ, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ କେ ଆସୁନ୍। 16,500। 16,500। ଦେଖୁନ୍, ରୋଜ ଗୋଲ୍ଡ କଲରରେ ଅଛେ, ଗ୍ରୀନ ଧଡ଼ିରେ। ଏଟା ହାଫ ଟିସୁ ହେ, 16,500ରେ। ଆମେ ଦେଖୁଛା ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ସମ୍ବଲପୁର। ଏଟା ଗୁଟେ ଆସବା 17,000 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡରରେ ଅଛେ। 17,000 ଟଙ୍କା। ଦେଖୁନ୍, ଚଉଡ଼ା ବର୍ଡରରେ ଅଛେ, ଟେରାକୋଟା ଡିଜାଇନରେ ଅଛେ। ଚଉଡ଼ା ବର୍ଡର ଡିଜାଇନରେ ଦେଖୁନ୍, ପୁରା ବଢ଼ିଆ ବଢ଼ିଆ ଡିଜାଇନ ମାନେ ଆଜକା କଲେକ୍ସନ ଦେଖୁନ୍, ପୁରା ଖୁଶ ଲାଗିଲାନ କଲେକ୍ସନ ଦେଖିକରି। ଏଟା ଗୁଟେ ଆସବା 17,500। ଡିଜାଇନ ଦେଖୁନ୍, ପୁରା ବଢ଼ିଆ ଅଛେ। 17,500। 17,500। ଏକ ନମ୍ବର ଡିଜାଇନ ଅଛେ। ଆମେ ତ କେତେ pure half tissue. Half tissue ଏଟା, ପିଓରରେ ହାଫ ଟିସୁ। କଲେକ୍ସନ କେତନି କେତେ ଅଛେ, ଆମେ ଲିମିଟେଡ କଲେକ୍ସନ ଦେଖେଇଛୁ, ଆପଣ ମାନେ ଆମେ ଭିଡିଓରେ ବେଶୀ ଦେଖେଇ ନାଇଁ ପାରୁ। କଲେକ୍ସନ ବହୁତ ଆମର ପାଖେ ଆଭେଲେବଲ ରହେସି। ଏଟା ଗୁଟେ ଦେଖମା, 17,000ରେ ଦେଖୁନ୍, ଫୁଲ ଟିସୁ। 17,000ରେ ହାଫ ଟିସୁ। ସରି, ହାଫ ଟିସୁ। ପୁରା ବଡ଼ ଡିଜାଇନ ଅଛେ। ବହୁତ ବଢ଼ିଆ ଡିଜାଇନ ଅଛେ ଦେଖୁନ୍। ଏଟା ବି ଦେଖୁନ୍, ଇ କଲର ବି ଚାହିଦା ବେଶୀ, ଆସୁନ୍ ସାରି ବହୁତ ସରସି। ଏଟା ଦେଖୁନ୍, ପୁରା ନୂଆ ଡିଜାଇନ ଗୁଟେ ଆସିଯାଇଛେ। ଏଟା ଗୁଟେ ଦେଖମା, 18,000 ଟଙ୍କା। ମୟୂରୀ ଡିଜାଇନ ଗୁଟେ ଅଛେ, ଚଉଡ଼ା ଧଡ଼ି ବି ଦିଶୁଛି ଦେଖୁନ୍। ଆର୍ ଧଡ଼ିରେ ଦେଖୁନ୍, ସପ୍ଟା ଡିଜାଇନ କେତେଟା ଦେଖାଲା ନା, ଏଟା ବି ଗୁଟେ ଦେଖା ହେଲା ନା ଦେଖୁନ୍, ଧଡ଼ିରେ ସପ୍ଟା ମଡେଲ। ଏଟା ଦେଖେଇଥିଲା ଲାଗୁଛି। ଏଟା ଦେଖା। ଏ ଦେଖା ହେଇଛି ଏଟା, ତାର ଡବଲ ପିସ୍ ହେ। ଏଟା ଡବଲ ପିସ୍ ହେ। ଏଇଟା ଗୁଟେ ଦେଖମା, ବଢ଼ିଆ କଲେକ୍ସନ। ଜିନା ଟାଇପର ଡିଜାଇନ ଦିଶୁଛେ। ଜିନା ଟାଇପର। ଡବଲ ଧଡ଼ିରେ ଅଛେ। ହଁ, 17,000। 17,000 ଟଙ୍କାରେ ଦେଖୁନ୍, ଜିନା ମଡେଲର ଡବଲ ଧଡ଼ିରେ ଅଛେ, ହାଫ ଟିସୁ। Half tissue. ଆଉ ଏଥିରେ ବି ବ୍ଲାଉଜରେ ୱାର୍କ ଅଛେ, ଦେଖୁନ୍, ପ୍ରିମିୟମ ଲାଗୁଛେ। Premium collection. Orange. ଏଇଟା ଦେଖମା, ହାଫ ଟିସୁର ଲାଷ୍ଟ ଆଜି। ହଁ। ଆଉ କଲର ଦେଖୁନ୍, କେନ୍ତା କଲର ଗୁଟେ। ଇତାର ଦାମ ଆସବା 16,500 ଟଙ୍କା। 16,500 ଟଙ୍କା, ହାଫ ଟିସୁ ଦେଖୁନ୍, କଲର ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଏଟା ଦେଖଲା ହାଫ ଟିସୁର କଲେକ୍ସନ ତ କେତେ କେତେ ଅଛେ? ବହୁତ ଅଛେ, ବହୁତ ଅଛେ। ଆପଣ ଭିଜିଟ କରିବେ, ଦେଖିପାରବେ। ତାରପରେ ଏଟା ମିକ୍ସ ପାଟ ଦେଖମା। ମିକ୍ସ ପାଟ। ମିକ୍ସ ପାଟରେ ଏନ୍ତା କଲେକ୍ସନ ଦେଖମା, ପୁରା ପିଓର ପାଟ ବାଗିର। ମୁଇଁ ବି ତ ଚମକି ପଡ଼ଲି, ଦେଖୁନ୍, ପିଓର ପାଟ ବାଗି ଦିଶୁଛେ, ଦେଖୁନ୍, ମିକ୍ସ ପାଟ ଏଟା। ଦାମ ବି ବହୁତ କମ ହେବା। 8300 ଟଙ୍କା। ମାତ୍ର? ମାତ୍ର 8300। କେଡ଼େ ବଡ଼ ଶାଢ଼ୀ ଭାଇ ଦେଇଛି ଦେଖୁନ୍, ମାତ୍ର 8300ରେ ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଆପଣମାନେ ଘିନି ପାରବେ ଏଟା। ଆଉ ଯେନ୍ କଲେକ୍ସନ ଦେଖୁନ୍, ପୁରା ଲେଟେଷ୍ଟ ଆଉ ନୂଆ ନୂଆ କଲେକ୍ସନ। ଏଇଟା ଗୁଟେ ଦେଖମା, 8300। ଏଇଟା ବି ଦେଖୁନ୍, ପିଓର ପାଟ ହେ କି ମିକ୍ସ ପାଟ ହେ ଯେ ଆପଣ ବି ଜାନି ନା ଜାନି ନା ପାର। ଏଇଟା ଗୁଟେ ଦେଖମା, ବେବି ପିଙ୍କ କଲରରେ। ଏଇଟା ବି 8300 ଟଙ୍କା। 8300 ଟଙ୍କା। ବିଲକୁଲ ଜନା ନାଇଁ ଯିବାର, ଯେନ୍ କ୍ୱାଲିଟିର କାମ ହେଇଛେ, ଯେନ୍ ଗ୍ଲେଜ୍ ଆସୁଛେ। 8300 ଲେଖା ଏଟା ଦେଖୁନ୍। ଏଟା ବହୁତ କଲର ଆସବା ଏଟା। ଇ କଲରର। ଏଟା ଡବଲ ଧଡ଼ିରେ ଦେଖମା। ଡବଲ ଧଡ଼ିରେ ମିକ୍ସ ପାଟ। ଏଟା 8800। 8800 ଟଙ୍କା ଦେଖୁନ୍। ଡବଲ ଧଡ଼ିରେ ଏଟା 8800। 8800 ଟଙ୍କା ଦେଖୁନ୍, ଜବରଦସ୍ତ ଦିଶୁଛେ। ଏଟା 8000, ଏଟା ଗୁଟେ ଦେଖମା। ଏଟା 9000 ଟଙ୍କା ଧଡ଼ି ସପ୍ତା। ଧଡ଼ି ସପ୍ତାରେ ମିକ୍ସ ପାଟ ଦେଖୁନ୍। ମିକ୍ସ ପାଟ ଦେଖୁନ୍, 9000 ଟଙ୍କା ଏଟା। 9000 ଟଙ୍କା। ଜବରଦସ୍ତ ଲାଗୁଛେ, ଏ କଲର ବି ବହୁତ ବଢ଼ିଆ। ଏଟା ବି ଦୁଲହନ ଶାଢ଼ୀ କରବେ ବେଲେ ବି ଦୁଲହନ ବହୁତ ବେଷ୍ଟ ଅଛେ ଏଟା। ଦେଖୁନ୍, ମିକ୍ସ ପାଟ ଦେଖୁନ୍, ଡବଲ ଧଡ଼ି, ଡବଲ ଧଡ଼ି ନା, ବହୁତ ଧଡ଼ିରେ କଲେକ୍ସନ ଆସବା ଏଟା ଦେଖୁନ୍। ବହୁତ ସାରା କଲେକ୍ସନ। 8300। 8300 ଲେଖା ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରବେ, ଟିକ୍ ମାରିକି ପଠାବେ ବେଲେ ତାଙ୍କୁ ଜାନବା ଲାଗି ସୁବିଧା ହେବା। ଆଉ ଭିଡିଓ ଦେଖଲା ମାତ୍ରକେ ହିଁ ଅର୍ଡର କରବାର ଚେଷ୍ଟା କରବେ ବେଲେ ଷ୍ଟକ୍ ମାନେ ପାଇପାରବେ। ଇଟା ଆସବା 7800। 7800। ଦେଖୁନ୍, ଜିନା ମଡେଲର ଅଛେ। ଇଟା ଗୁଟେ ଦେଖମା, ମ୍ୟାଥମେଟିକ୍ସ। ମ୍ୟାଥମେଟିକ୍ସ। ହାଫ୍, ଏଇ ମିକ୍ସ ପାଟରେ। ଇଟା ଆସବା 9500 ଟଙ୍କା। 9500। ଆଉ କମେଣ୍ଟ କହୁନ୍, କାହାକୁ କେନ୍ତା କେନ୍ତା ଟାଇପର ଶାଢ଼ୀ ଦେଖବାର ଅଛେ, ଆମର କମେଣ୍ଟ ମାଧ୍ୟମରେ କହେବେ ବେଲେ ଆମେ ଜାନି ପାରମୁ। ଜାନି ପାରମା, ସେଇ ହିସାବରେ। ସେଇ ହିସାବେ ଆମେ କଲେକ୍ସନ ଆମେ ଛାଣ୍ଟି ଛାଣ୍ଟି ରଖିଥିମୁ ଯେ ନେକ୍ସଟ ଭିଡିଓ ମାନକୁ ସେଟା ଦେଖେଇ ପାରମୁ। ଇଟା ଆସବା 7800 ଟଙ୍କା। 7800 ଟଙ୍କା। ଇଟା ଦେଖମା ଗୁଟେ ମିକ୍ସ ପାଟ, 8800। 8800 ଟଙ୍କା। ଦେଖୁନ୍, ଡବଲ ଧଡ଼ି। ଇଟା ଗୁଟେ ଦେଖମା ମିକ୍ସ ପାଟ, 8300। 8300 ଟଙ୍କା। ଇଟା ଦେଖମା 8300। 8300। ଦେଖୁନ୍, କେତେ ବଢ଼ିଆ କଲର ଗୁଟେ, କେତେ ସାରା ଡିଜାଇନ। ବହୁତ, ବହୁତ ଅଛି। ଆଉ ଯେନ୍ ଶାଢ଼ୀ ଦେଖୁଛନ୍, ଆଘର ଭିଡିଓ ମାନକୁ ଦେଖିଦେବେ, ସେ ଶାଢ଼ୀ ଆଉ ଦେଖା ବି ନାଇଁ, ସବୁ ନୂଆ ନୂଆ, ପ୍ରତ୍ୟେକ ହପ୍ତା ପୁରା। ଇଟା ଦେଖମା ଧଡ଼ି ସପ୍ତା, 9500। ପୁରା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଲେଖା ଦେଇଛେ, ଦେଖୁନ୍, 9500ରେ। ତାରପରେ ବହୁତ ଟାଇପର ଆମର ପାଖେ ଆସବା। ଇଟା ଯେନ୍ତା ଦେଖମା ମିକ୍ସ ପାଟ ଦେଖୁନ୍। ଇଟା ବମକେଇ ଡିଜାଇନ ଉପରେ ଗୁଲାପ ଫୁଲ ଡିଜାଇନ। ପୁରା ଲେଟେଷ୍ଟ କଲେକ୍ସନ ଅଛେ। ଗୁଲାପ ଫୁଲ ଡିଜାଇନ। ଗୁଲାପ ଫୁଲ ଡିଜାଇନ ଦେଖୁନ୍। ଗୁଲାପ ଫୁଲ ଡିଜାଇନର ବି ଦେଖୁନ୍ ବହୁତ ଚାହିଦା ଅଛେ, ଇହାନି ପୂର୍ବାର ନାଇଁ। ଇଟାର ପ୍ରାଇସ୍ କାଣା ରହବା କି? ଇଟା ଯେତେ ଦେଖୁନ୍ କେତେ ବଢ଼ିଆ ଗୁଲାପ ଫୁଲ ଦେଖୁନ୍, ବମକେଇ ଉପରେ କାମ ହେଇଛେ, କେତେ ବଢ଼ିଆ ଦେଇଛେ, କୁମ୍ଭ କୁମ୍ଭ ଡିଜାଇନ ଅଛେ। ଇଟାର ଦାମ ଆସବା 7500। ମାତ୍ର? ମାତ୍ର 7500। 7500। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନ ଆପଣମାନେ ଘିନବାର ଲାଗି ପାଇବେ। ଏଟା ଦେଖୁନ୍, ବହୁତ ଟାଇପର ଏନ୍ତା ବମକେଇ ଉପରେ ଦେଖୁନ୍, ପୁରା ଡିଜାଇନର କଲେକ୍ସନ ଆସବା। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ, ଏନ୍ତା ଆଇଡିଆ ଦିଆ ହଉଛେ। ଏନ୍ତା ମିଲସି ବୋଲେ ଆପଣମାନେ କଲେକ୍ସନ ଆସବା। ଭିଜିଟ କରବେ ବେଲେ ସବୁ ଭିଜିଟ କରବେ ବେଲେ ଇ ସବୁ ଦେଖି ପାରବେ। ବମକେଇର ଏଟା। ଇଟା ଦେଖମା ପେପର ବର୍ଡର ଉପରେ ଦେଖୁନ୍। ମିକ୍ସ ପାଟ, ଗଙ୍ଗା ଯମୁନା ପ୍ୟାଟର୍ନ। ପେପର ବର୍ଡର ଉପରେ ଦେଖୁନ୍, ପେପର ବର୍ଡର ଉପରେ ପୁରା ଏକ ସେ ଏକ କଲେକ୍ସନ ଅଛେ। ଆଉ କଲର ବି ଏକଦମ ବେଷ୍ଟ ବେଷ୍ଟ କଲର। ବେଷ୍ଟ କଲର ମାନେ ଅଛେ। ଇଟା ଦେଖମା ମିନି ବୁଟିରେ ଦେଖୁନ୍, ପୁରା ଡିଜାଇନର ଡବଲ ବର୍ଡର ମିନି ବୁଟି। ପୁରା ଫାର୍ଷ୍ଟ ଟାଇମ୍ ମୁଇଁ ବି ଦେଖୁଛେ, ଦେଖୁନ୍ ଡବଲ ବର୍ଡରରେ ମିନି ବୁଟି। ମିନି ବୁଟି ଦେଖୁନ୍, ପୁରା ଡବଲ ବର୍ଡରରେ। ବଢ଼ିଆ ଲାଗୁଛେ। ସବୁ ଟାଇପର କଲେକ୍ସନ ଆସବା। ପାଟର ଯେନ୍ ଯେନ୍ ରେଞ୍ଜ ପାଇବେ। ଇଟା ଦେଖୁନ୍, ପେରେ ପେରେ ଡିଜାଇନରେ ଧଡ଼ି ସପ୍ତା, ବଡି ସପ୍ତା ଇଟା। ବଡି ସପ୍ତା ଦେଖୁନ୍, ପୁରା ବଢ଼ିଆ ଲକ୍ଜରିୟସ ଶାଢ଼ୀ। ଇଟା ପେପର ବର୍ଡରରେ ଦେଖୁନ୍ ସପ୍ତା ଡିଜାଇନ। ପୁରା ଏକ ସେ ଏକ କଲେକ୍ସନ ପାଇବେ ଇଟା। ପୁରା ଇଟା ମଡେଲ ପିନ୍ଧା ଶାଢ଼ୀ ମାନେ। ମଡେଲ ପିନ୍ଧା ଶାଢ଼ୀ ମାନେ ଦେଖୁନ୍, ପୁରା ମଡେଲ ପିନ୍ଧିଲେ ଏଟା ପୁରା ସେ ଶାଢ଼ୀ ମାନେ ଫେମସ ହେଇଯିବା। ଲେକିନ୍ ଆପଣ ମାନେ ଯେ ଆଘ ଆଇବେ ବେଲେ ଆଘ ଆପଣ ଇଟା ଦେଖମା, ଇଟା ବି ମଡେଲ ପିନ୍ଧା ଶାଢ଼ୀ ଦେଖୁନ୍, ପୁରା ପେପର ବର୍ଡରରେ ପୁରା ମସ୍ତ ୱାର୍କ ହେଇଛେ। ବଢ଼ିଆ ୱାର୍କ ହେଇଛେ। କଲର କମ୍ବିନେସନ ବି ତାଗଡ଼ା ଅଛେ। ତାଗଡ଼ା ଅଛେ ଦେଖୁନ୍। ଇଟା ଦେଖମା ମାଛ ଡିଜାଇନ ଦେଖମା ବମକେଇ ପ୍ୟାଟର୍ନରେ। ମାଛ, କଇଁଛ ପୁରା ବଢ଼ିଆ ଶାଢ଼ୀ ଅଛେ। କେନ୍ତା ପାଖୁ ଦେଖିଦେବି ଦେଖୁନ୍, ମାଛ ଆଉ କଇଁଛର କେନ୍ତା କାମ ହେଇଛେ ଯେ ବମକେଇ ଉପରେ ବହୁତ ବଢ଼ିଆ କାମ ହେଇଛେ। କଲେକ୍ସନ ଟିକେ ଦେଖୁନ୍, ଖାଲି ଯେନ୍ଟା ଦାଦା। ଦେଖୁନ୍, ଯେନ୍ ଟାଇପର ବମକେଇ ଉପରେ ବି ପୁରା ଫୁଲ ରେଞ୍ଜ ଆସିଯିବା। ସେ ମିକ୍ସ ଉପରେ ହଉ କି ପିଓର ଉପରେ ହଉ, ବମକେଇରେ ବି ପୁରା ତାଗଡ଼ା କଲେକ୍ସନ ମାନେ ଅଛେ। ବହୁତ ଡିଜାଇନ ଏନ୍ତା ବି ଆସବା, ଯେନ୍ଟା କି ସବୁ ଭିଡିଓରେ ଦେଖୁଥିବେ, କିନ୍ତୁ ଆମର ପାଖେ ସେ ଜିନିଷ ମାନେ ପୁରା ରେଗୁଲାର ବି ମିଲବା, ଆଉ ରେଟ୍ ବି ଜେନ୍ୟୁନ୍ ରହେବା। ଜେନ୍ୟୁନ୍ ରହେବା। ଆଉ ବାପ୍ତା ପାଟର ବି ତାକନୁ ବହୁତ ଷ୍ଟକ୍ ଅଛେ, ଲେକିନ୍ ଖଣ୍ଡେ ବି ନାଇଁ ଦେଖେ ବାପ୍ତା। ଇଟା ଗୁଟେ ଦେଖମା ଶାଢ଼ୀ। ହଁ। 12,500 ପିଓର ପାଟ। ମାତ୍ର? ମାତ୍ର 12,500 ପିଓର ପାଟ। ଫେର୍ ସପ୍ତାରେ? ସପ୍ତା ଡିଜାଇନ ଦେଖୁନ୍। ଜବରଦସ୍ତ ଅଛେ ଦେଖୁନ୍, ମାତ୍ର 12,500ରେ ସପ୍ତା ଡିଜାଇନ ପିଓର ପାଟ। ଇଟା ଗୁଟେ ଦେଖମା। ଦେଖୁନ୍ ପିଓର ପାଟ। ରେଟ୍ ଦେଖୁନ୍, ଆପଣ ସବୁଆଡ଼େ ଇନକ୍ୱାରି କରୁନ୍। କମ୍ପେୟାର କରି ଦେଖୁନ୍। କମ୍ପେୟାର କରୁନ୍। ଆଉ ତାପରେ କହେବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ କେନ୍ତା ମିଲୁଛେ ଶାଢ଼ୀ ଯେ ଆପଣ ଖୁଜି ଖୁଜି ଆସବେ ଯେ। ଇଟାର ଦାମ ଆସବା 14,000 ଟଙ୍କା। ମାତ୍ର? ମାତ୍ର 14,000 ଟଙ୍କା। ସପ୍ତା ମଡେଲ ଦେଖୁନ୍, ମାତ୍ର ସପ୍ତା ଡିଜାଇନ। 14,000 ଟଙ୍କାରେ। ସପ୍ତା ଡିଜାଇନ। ସପ୍ତା ଡିଜାଇନର ପିଓର ପାଟ ଏଟା। ଇଟା ଗୁଟେ ଦେଖମା। ଏଟା ତ ପୁରା ଡିଜାଇନର ବାଇ ଦିଶୁଛେ। ଡିଜାଇନର କଲେକ୍ସନ। କଲର କମ୍ବିନେସନ ଏକ ନମ୍ବର ଅଛେ। ଦେଖୁନ୍, 14,000 ଟଙ୍କା। ମାତ୍ର? ମାତ୍ର 14,000 ଟଙ୍କା। 14,000 ଟଙ୍କାରେ ଦେଖୁନ୍ ପିଓର ପାଟ କେନ୍ତା ଦିଶୁଛେ ଶାଢ଼ୀ ମାନେ, ଏକ ସେ ଏକ କଲେକ୍ସନ। ଆଜିକା ପୁରା ଚମକେଇ ଦେଲେ ଯେନ୍ ଭିଡିଓଟା। ଦାଦା ଭିଡିଓ ଭଲସେ ବନେଇ ନା ପାରତେ, ଆଜକା ଭିଡିଓ ବନଉ। ଇଟା ଗୁଟେ ଦେଖମା, ପୁରା ନୂଆ ଲେଟେଷ୍ଟ ଡିଜାଇନ, ବଢ଼ିଆ କଲେକ୍ସନଟେ। ଇଟାର ଦାମ ମୁଇଁ ବତେଇ ଦଉଛେ। ସପ୍ତା ମଡେଲ ଅଛେ, ଦେଖୁନ୍ ଲେଟେଷ୍ଟ ଡିଜାଇନ। ବଢ଼ିଆ ବଢ଼ିଆ ଦେଖୁନ୍, ଗୁଟେ ଚେସ୍ପଟି ସପ୍ତା ଅଛେ, ଗୁଟେ ବଡ଼ ସପ୍ତା ଅଛେ, ବିଚିତ୍ରାପଟି ସପ୍ତା, ଫେର୍ ଡବଲ। 14,500 ଟଙ୍କା। ମାତ୍ର? ମାତ୍ର 14,500। କଲେକ୍ସନ ଟିକେ ଦେଖୁନ୍, 14,500ରେ ଦେଖୁନ୍ କେଡ଼େ ବଡ଼ ଶାଢ଼ୀ। ଦେଖୁନ୍, ସପ୍ତା ଡିଜାଇନରେ ପୁରା ଏକ ସେ ଏକ କଲେକ୍ସନ ପାଇବେ। ଯେନ୍ ଟାଇପର ଦେଖିବେ, ଯେନ୍ଟା ଖୋଲିଲେ ସେଟା ଭଲ ଲାଗବା। ଯେନ୍ଟା ତ ଆପଣ ବାହାର କରିବେ ଗଡରେଜନୁ ଦେଖୁନ୍, ସେଟା ହିଁ ଭଲ ଲାଗବା। ହେନ୍ତା। 14,000 ଟଙ୍କା। 14,000। 14,000 ଟଙ୍କା। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ନୁ। ଇଟା ଦେଖମା ଗୁଟେ ଶାଢ଼ୀ। ପାଟ ଶାଢ଼ୀର ଯେନ୍ତା କଲେକ୍ସନ, କଟନ ଶାଢ଼ୀର ବି ହେନ୍ତା କଲେକ୍ସନ ରହିସି, ଲେକିନ୍ ଇଟା ଦେଖମା ମାଛ ଧଡ଼ିରେ ସପ୍ତା ବାନ୍ଧ। ପୁରା କେତେ ବଡ଼ ଡିଜାଇନଟେ ଦେଖୁନ୍, 15,000 ଟଙ୍କା। ଏଡ଼କି ବଡ଼ ଡିଜାଇନ 15,000? 15,000 ଟଙ୍କା। ପୁରା ଦେଖୁନ୍ ତ, ଯେନ୍ ଶସ୍ତାରେ ମିଲୁଛେ ତ ମୁସ୍କିଲ ହେଇଯିବା ଯେ ଘିନବାର ମନ ନାଇଁ ଥିଲେ ବି ଘିନି ହେଇଯିବେ। ଦେଖୁନ୍, ମାଛ ଧଡ଼ି ଦେଖୁନ୍, ସପ୍ତା ବାଲା ଦେଖୁନ୍, କେତେ ଶସ୍ତାରେ। ଇଟା ଗୁଟେ ଦେଖମା, ଇଟା ବି ପୁରା ଚମକାଲା ବାଗି ରେଟ୍ ହେବା। ଡବଲ ଧଡ଼ିରେ। ଡବଲ ଧଡ଼ିରେ, ଧଡ଼ି ଦେଖୁନ୍। ଧଡ଼ି କମ। ଆର୍ ରେଟ୍ ପୁରା ଜବରଦସ୍ତ ଆସବା। ପୁରା ଦେଖୁନ୍ କେତେ ବଢ଼ିଆ ସପ୍ଟା ଅଛେ, ପୁରା ଯେନ୍ଟା ସମ୍ବଲପୁରୀ। 13,000 ଟଙ୍କା ଏଇଟା। ଏଡ଼କି ବଡ଼ ଶାଢ଼ୀ? 13,000 ଟଙ୍କା ମାତ୍ର। ବିଶ୍ୱାସ ନାଇଁ ଦେଖୁନ୍, ମାତ୍ର 13,000 ଟଙ୍କାର ଶାଢ଼ୀ ଦେଖୁନ୍, ପିଓର ପାଟ। ଆପଣ ସ୍କ୍ରିନଶଟ ଦେବେ, ଇ ଶାଢ଼ୀ ଇ ରେଟ୍‌ରେ ହିଁ ଦିଆଯିବା। ହଁ, ସାଙ୍ଗେ ସାଙ୍ଗେ କରବେ ନା ତ ଷ୍ଟକ୍ ପୁରା ତ ଜାନୁଛନ୍, ଯେନ୍ ରେଟ୍ ଷ୍ଟକ୍ ଆଉଟ୍ ହେଇଯାସି। ସାଙ୍ଗେ ସାଙ୍ଗେ ଷ୍ଟକ୍। ସାଙ୍ଗେ ସାଙ୍ଗେ। ଆର୍ ଯେତ୍କି ଜଲଦି ହେବା ଭିଜିଟ କରବେ, ଭିଡିଓ ରହବାର ତ ଛଡ଼ା ଛଡ଼ା। ଇଟା ଦେଖମା ଗୁଟେ 14,000 ଟଙ୍କା ଏଇଟା। 14,000 ଟଙ୍କା। ଛୋଟ ଛୋଟ ସପ୍ଟା, କେତେ ସୁନ୍ଦର ହେଇଛେ କାମ। 14,000 ଟଙ୍କା। 14,000 ଟଙ୍କା। ସପ୍ଟାର ପାଟ ଯେନ୍ ମାନେ ଖୁଜଛନ୍, ଦେଖୁନ୍ କେତେ ସାରା ଷ୍ଟକ୍ ଆର୍ କେତେ କମ୍ ଦାମରେ ମିଲୁଛେ ଦେଖୁନ୍। ମାର୍କେଟ ସାରା ଖୁଜି ଦେଖବେ, ଏତ୍କି ସାରା କଲେକ୍ସନ କାହିଁ ନା ପାନ୍, ଏତ୍କି କମ୍ ଦାମରେ କାହିଁ ନା ପାନ୍, ପୁରା ଗ୍ୟାରେଣ୍ଟି ଶାଢ଼ୀ ତାକର ଦୁକାନେ। ଇଟା ଗୁଟେ ଦେଖମା ପୁରା, ଆଉ କ୍ୱାଲିଟି ଏକ ନମ୍ବର। କ୍ୱାଲିଟିରେ କମ୍ପ୍ରୋମାଇଜ। କମ୍ପ୍ରୋମାଇଜ ନାଇଁ। ସାଞ୍ଚି ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ କେବେ କ୍ୱାଲିଟିରେ କମ୍ପ୍ରୋମାଇଜ। ବ୍ରାଣ୍ଡ ହେ ଜାନୁନ୍ ସମ୍ବଲପୁରର, ଆପଣ ମାନେ ଘିନବେ ତାକରନୁ, ଟ୍ରଷ୍ଟେଡ ସେଲର, ବହୁତ ଟ୍ରଷ୍ଟେଡ ସେଲର, ଆପଣ ମାନେ ଏକ ମୁଜି କରି ବିଶ୍ୱାସ କରି ତାକୁ। ଇତାର ଦାମ ଆସବା 15,000 ଟଙ୍କା। 15,000 ଟଙ୍କା ଦେଖୁନ୍, ପିଓର ପାଟ। ତ ବହୁତ ଏଇ ଟାଇପର କଲେକ୍ସନ ଆସବା, ଭିଡିଓରେ ତ ସବୁ ଦେଖେ ସବୁ ଦେଖେଇଦେଲେ। ଏଇଟା ଆମେ ଲିମିଟେଡ ଦେଖେଇ ପାରୁଛୁ। ଏଇଟା ଗୁଟେ ଦେଖୁନ୍, ପୁରା ଧମାକା ରେଟ୍‌ରେ ଏଇଟା ଦିଆଯିବା। ଧମାକା ରେଟ୍, ଧମାକା ଷ୍ଟାଇଲର ସବ୍। ଧମାକା ଷ୍ଟାଇଲର ସପ୍ଟା ବି ଅଛି। ପୁରା। ଆଉ ଆଞ୍ଚଲ ବି ଦିଲ ଖୁଶ ହେଇଯିବା। ଏଇଟା ବଡି, ଆଉ ଏଇଟା ହଉଛି ଆଞ୍ଚଲ। ଆଞ୍ଚଲ, ନୂଆ ବର୍ଷର ବଡ ଧମାକା ଏଇଟା ତାର ଭାବୁନ୍। ଏଇଟା ଦେଖୁନ୍। ଆଞ୍ଚଲ। ଏଇଟା ଆସବା 13,500 ଟଙ୍କା। ମାତ୍ର? ମାତ୍ର 13,500 ଟଙ୍କା। କ୍ୱାଲିଟି ଦିଛେ ଦେଖୁନ୍, 13,500ରେ ଦେଖୁନ୍, ସପ୍ଟାର କାମ ଟିକେ ଦେଖୁନ୍। ଏକ ନମ୍ବର ସପ୍ଟା ଲାଗୁଛେ, ଆଉ କେତେ ବଢ଼ିଆ ଲାଗୁଛେ, ସବୁ ଲେଟେଷ୍ଟ ଡିଜାଇନ, ନୂଆ ଡିଜାଇନ। Latest design. ଆଉ ତ ଏଇ ଟାଇପର ବହୁତ କଲେକ୍ସନ ଆସବା। ହଁ। ମିକ୍ସ ପାଟରେ ବି ଆପଣ ପାଇବେ ପୁରା। ଏଇଟା ବାପ୍ତା କଲେକ୍ସନ ଦେଖୁନ୍, ରେଟ୍ ତ ସବୁ କହି ନା ହୁଏ। ବାପ୍ତାର ବି ଆମେ ଦେଖେଇ ନା ପାରଲୁ ଭାବୁ, ଦେଖେଇ ନା ପାରଲୁ, ଭିଡିଓ ଲମ୍ବା। ଏକ ସେ କଲେକ୍ସନ ଆସବା। ବାପ୍ତାର ବି ଯାହା ନୂଆ ନୂଆ କଲେକ୍ସନ ଦରକାର, ଯେନ୍କେ ପଲେଇ ଆସୁନ୍। ବାପ୍ତା ପାଟଟା ଏଇଟା ଗୁଟେ ଖାସିୟତ ଯେ ଆପଣଙ୍କୁ ଇଜି ୱାଶ, ଏଇଟା ଘରେ ୱାଶ କରି ପାରବେ। ଆଉ କିଛି ଏଇଟା ଡ୍ରାଏ ୱାଶ ନା ଲାଗେ। ଏଇଟା ଦେଖୁନ୍, ଡିଜାଇନ। ଏକ ସେ ଏକ କଲେକ୍ସନ। ଆଠ ଧଡ଼ି ବାଲା ଏକ ସେ ଏକ କଲେକ୍ସନ ଦେଖୁନ୍, ବାପ୍ତା ପାଟ। ବାପ୍ତାର କଲେକ୍ସନ ମାନେ ଦେଖୁନ୍। ଯେନ୍ଟା ଦେଖିଲେ ଦିଲ ଖୁଶ ହେଇଯିବା। ଯେନ୍ଟା ଦେଖିଲେ ଦେଖୁନ୍ ପସନ୍ଦ ଲାଗବା। ପୁରା ବଢ଼ିଆ କଲେକ୍ସନ ମାନେ ଅଛେ। ଛଅ ଧଡ଼ିରେ ଏଇଟା ଅଛେ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଷ୍ଟକ୍ ଟିକେ ଦେଖୁନ୍ ତାକର୍। ଷ୍ଟକ୍ ଏଇଟା ଦେଖୁନ୍, ଡବଲ ଧଡ଼ି। ବଢ଼ିଆ କଲର ଅଛେ, ଡବଲ ଧଡ଼ି। 6200 ଟଙ୍କା। 6200 ଟଙ୍କା ଦେଖୁନ୍। ଏଇଟା ଗୁଟେ ଶାଢ଼ୀର ରେଟ୍ କହିଲେ ବେଲେ ଭାବୁନ୍। ତାରପରେ ଆମର ପାଖେ ପଞ୍ଚମପଲ୍ଲୀ ବି ଆସବା। ପଞ୍ଚମପଲ୍ଲୀରେ ବି ବଢ଼ିଆ ବଢ଼ିଆ କଲେକ୍ସନ ଆସବା। ସବୁ 11,000, 12,000, 13,000ରେ ବି ଆସି ଆସି ପଞ୍ଚମପଲ୍ଲୀ ଦେଖୁନ୍। ପୁରା ବଢ଼ିଆ ବଢ଼ିଆ କଲେକ୍ସନ ଆସବା ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀରେ ବି ଆପଣମାନେ ଏନ୍ତା ଏନ୍ତା କଲେକ୍ସନ ନେଇ ପାରବେ। ଏଇଟା ତ ପାଟ ଶାଢ଼ୀର କଲେକ୍ସନ। ପାଟ ଶାଢ଼ୀର। ଏନ୍ତା ହିସାବର କଲେକ୍ସନ କଟନ ଶାଢ଼ୀ। କଟନ ଶାଢ଼ୀରେ ବି ପୁରା ହେଭି ହେଭି କଲେକ୍ସନ ଆଉ ବଢ଼ିଆ ଲୋ ରେଞ୍ଜରୁ ବି ଆସବା। Latest, latest. ଆଉ ଆମର ପାଖେ ଡେଲି ୟୁଜ ଶାଢ଼ୀ 250 ଟଙ୍କାରୁ ମିଲବା। 250 ଟଙ୍କାରୁ? 250 ଟଙ୍କାରୁ ଡେଲି ୟୁଜ ଶାଢ଼ୀ। ସାଞ୍ଚି ମେହେର ନା ଭାବୁନ୍ କି ସବୁ ଦାମିକିଆ ଶାଢ଼ୀ ରଖସନ୍ ବୋଲି, ତାକୁନ୍ 250 ଟଙ୍କାରୁ। 250 ଟଙ୍କାରୁ ଡେଲି ୟୁଜ ଶାଢ଼ୀ। ଷ୍ଟାର୍ଟ। ଦେଖମା କେତେଟା। ଦେଖିଦେମା ଯୋଉ। ଶାଢ଼ୀ 300 ଟଙ୍କା। ବିହା ବରପନେ ଯେନ୍ ଦିଆ ଥୁଆ ଲାଗ୍ସି। 300, 350, 250, ପୁରା ଏକ ସେ ଏକ। ଇଟା ଦେଖୁନ୍, ଇଟା ଆସବା 250 ଟଙ୍କା। ମାତ୍ର। 250 ଟଙ୍କା। ଫଟୋ ଅଛେ। 250 ଟଙ୍କା। 250 ଟଙ୍କା। ପୁରା ବଢ଼ିଆ ବଢ଼ିଆ ଶାଢ଼ୀ ଆସବା। ହଁ। ଦେଖୁନ୍, ଏକ ସେ ଏକ କଲେକ୍ସନ ଆସବା ଶାଢ଼ୀ ମାନେ, ସବୁ ଟାଇପର। ଇଟା କଟନ ଶାଢ଼ୀ, ଟିକେ ହେଭି ରେଞ୍ଜରେ ଯିମା ବେଲେ ପୁରା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ବାଗିର ଧଡ଼ିର ଆସବା ଇଟା। ସମ୍ବଲପୁରୀ ପ୍ରିଣ୍ଟ ଉପରେ ଦେଖୁନ୍। ପ୍ରିଣ୍ଟ ଉପରେ ଦେଖୁନ୍। ଇଟା 500 ଟଙ୍କା ଦେଖୁନ୍, with blouse piece. With blouse piece 500 ଟଙ୍କା। 500 ଟଙ୍କା, ପୁରା ପାଟ ଧଡ଼ି ବାଗିର ଅଛେ, ରେଶମର ଧଡ଼ି। ଦେଖୁନ୍, ଏକ ସେ ଏକ କଲେକ୍ସନ ଆସବା ଇଟା। ଏଇଟା ଦେଖୁନ୍, ଏକ ସେ ଏକ କଲେକ୍ସନ, ଯେନ୍ ବଜେଟ ଖୋଜୁଛନ୍। ଏଇଟା ଫୁଲ ରେଞ୍ଜ ଆମର ପାଖେ ଅଛେ, ପୁରା 500 ଟଙ୍କା ଏଇଟା। ଏଇଟା ଆସିକରି ଆପଣ ତାଙ୍କନୁ ହୋଲସେଲ ନେମି ବେଲେ ବି ତାଙ୍କନୁ ହୋଲସେଲରେ ନେଲେ ବି ହବା। ତାଙ୍କନୁ ଆଭେଲେବଲ ଅଛେ। ଆମେ ଦେଖୁଛାଁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍, ଦେଖୁନ୍ ତାଙ୍କନୁ କେତେ ବଢ଼ିଆ ଦେଖୁନ୍ ଡ୍ରେସ୍ ମାନେ, ସବକର ଛୁଆକର ଡ୍ରେସ୍ ନେଇକରି ବଡ଼ମାନକର ଡ୍ରେସ୍, ମୋଦି ଜ୍ୟାକେଟ୍ ସବୁ ଇଆଡ଼େ ଦେଖୁନ୍। ଡ୍ରେସ୍ ମେଟେରିଆଲ ପୁରା ଦେଖୁନ୍ ସେଟ୍ ଯେନ୍ଟା ଅଛି, ଆମେ ଗଲା ଭିଡିଓ ସବୁ ଦେଖେଇଥିଲୁ। ହେଲେ ଇହାନି ଦେଖମା ଏଇଟା। ଏଇଟା ଦେଖମା 270 ଟଙ୍କା ଏଇଟା। 270 ଟଙ୍କା ଦେଖୁନ୍ ଶାଢ଼ୀ। ଦେଖୁନ୍, ପୁରା ବଢ଼ିଆ ବଢ଼ିଆ ଏଇଟା। ତାରପରେ ଏଇଟା ବ୍ରାଣ୍ଡେଡ ବି ଆସବା, ବିକେ, ରାଧା, ବାସନ୍ତୀ, କରିଶ୍ମା, ସବୁ ଟାଇପର ବ୍ରାଣ୍ଡର ଆମର ପାଖେ ଶାଢ଼ୀ ମିଲବା। ଶାଢ଼ୀ ଆଭେଲେବଲ ଅଛେ। ଦେଖୁନ୍, ଆପଣମାନେ ଏଇଟା ଆସିକରି ଘିନି ପାରବେ, କେତେ ବଢ଼ିଆ ବଢ଼ିଆ କଲେକ୍ସନ। କଟନ ଶାଢ଼ୀରେ ସମ୍ବଲପୁରୀ ହାତ ବୁନା ଆମର ପାଖେ 700 ଟଙ୍କାରୁ ଅଛେ। ପୁରା 12 ହାତ ଶାଢ଼ୀ ଆମର ପାଖେ ଯେନ୍ ବି ଶାଢ଼ୀ ରହିସି ସବୁ ପୁରା 12 ହାତ। ହଁ। ତ 700ରୁ ଷ୍ଟାର୍ଟ ହେଇକରି ଆମର ପାଖେ 20,000 ଟଙ୍କା ତକ କଟନ ଶାଢ଼ୀର ଦେଖୁନ୍, ତାଙ୍କର ଷ୍ଟକ୍ କେତେ ଅଛେ, ଆମେ ଗଲା ଭିଡିଓରେ ଦେଖେଇଥିଲୁ ଭଲସେ। ଆଉ ଆଜିକା ତ ପାଟ ଶାଢ଼ୀର ଯେତ୍କି ଦେଖାଲୁ ଷ୍ଟକ୍, ଆଉ କଟନ ଶାଢ଼ୀର ଆମର ପାଖେ ସମିଆ ନେନ। ଆପଣମାନେ ଆସବେ ବେଲେ, ଭିଜିଟ କରବେ ବେଲେ, ଇ ସବୁ କଲେକ୍ସନ ଦେଖିପାରିବେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ ଏ ସବୁ ଦେଖା ହଉଛେ, ଆପଣମାନେ ବି ଆସିକରି ତାଙ୍କନୁ ଇ ହିସାବର କଟନ ଶାଢ଼ୀ ଘିନି ପାରବେ। ଦେଖୁଥିଲା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ନୁ ବହୁତ ତାଗଡ଼ା ଭିଡିଓ ହେଲା, ବହୁତ ଲମ୍ବା ଭିଡିଓ ହେଲା। ଆପଣମାନେ ପେସେନ୍ସ ହେଇକରି ଏତ୍କି ବେଲ ଯାକ ଦେଖବାର୍ ଲାଗି ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯେନ୍ ମାନେ ଫେସବୁକରେ ଦେଖୁଛନ୍, ଗୋଟେ ଗୋଟେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।